Good evening to all. ଆଉ ଗୁଡ୍ ଇଭିନିଂ ଟୁ ଅଲ୍। ଆଉ ସମସ୍ତଙ୍କୁ ସ୍ୱାଗତ ଆଜି। ସମସ୍ତଙ୍କୁ ସ୍ୱାଗତ ଆଜି। ଆଉ ଯେନ୍ଟାକି ଆମେ ଆଗରୁ କହିଥିଲୁ, ଆଜି କ୍ରିକେଟ ଟକ୍ ପ୍ରୋଗ୍ରାମରେ ଆମେ କିଛି ମଡିଫାଇଂ ରୁଲ ମାନେ ହେଇଛେ, ସେ ବିଷୟରେ ଆଲୋଚନା କରବାର ଲାଗି। ଆଉ ଆମର ଆଲୋଚନାରେ ବର୍ତ୍ତମାନ ଯୋଡ଼ି ହେଇସାରିଲେନ ମିଷ୍ଟର ହନୁ ଅଗ୍ରୱାଲ। ଆଉ ଏଥିରେ ସମସ୍ତଙ୍କୁ ସ୍ୱାଗତ, ଯେନ୍ମାନେ ବର୍ତ୍ତମାନ ଯୋଡ଼ି ସାରିଛନ୍, ଆଉ ସବୁ ଭିଉଅର୍ସ ମାନଙ୍କୁ welcome. ଆଉ welcome mister ହନୁ ଅଗ୍ରୱାଲ। Welcome, Hanu. Thanks ଦା। ଶୁଭୁଛି? ହ୍ୟାଲୋ। ଆଉ ସମସ୍ତଙ୍କୁ ସ୍ୱାଗତ ଫେର ଥରେ। ଆମର କ୍ରିକେଟ ଗସିପ ପ୍ରୋଗ୍ରାମ ହଉଥିଲା, ତା ପୂର୍ବେ, ତାପରେ ପରେ ଗୋଟେ ନୂଆ ଗୋଟେ ଏଡିସନଟେ ଆରମ୍ଭ କରିଛୁ କ୍ରିକେଟ ଟକ୍ ଉପରେ। ମାନେ ଆଜି ଏମସିସି ଦ୍ୱାରା ଯେନ୍ ନୂଆ ନୂଆ ରୁଲ୍ସ ମାନେ ଆସିଛେ, ମଡିଫାଇ ହେଇଛେ, ସେ ବିଷୟରେ ଆଲୋଚନା କରବାର ଲାଗି ଯୋଡ଼ି ହେଇ ସାରିଛନ୍ ହନୁ। Welcome mister ହନୁ ଅଗ୍ରୱାଲ G. Thanks, thanks. ଆଉ And welcome to all the viewers. Welcome to all the viewers. କ୍ୟାମେରାକେ ଟିକେ ଭଲସେ ରଖୁନ୍। Yes. Light problem ହେଲା। ଓକେ, ସବୁ ଭିଉଅର୍ସ ମାନଙ୍କୁ ଫେର ଥରେ welcome to Cricket Talk programs ଆଉ welcome, sir, to our Cricket Talk program. ଆଉ କେନ୍ତା ଅଛନ୍? ସବୁ ଠିକ୍ ତ? Yes, ସବୁ ବଢିଆ। ଆଉ କ୍ରିକେଟ ସିଜନ ତ ବର୍ତ୍ତମାନ ସରି ବସୁଛେ, ଆଉ ବାକି ତଥାପି ଗୋଟେ ଗୋଟେ ଦେଖୁଛୁ ନାଇଟ୍ କ୍ରିକେଟ ମାନେ ବି ଆରମ୍ଭ ହେବାକୁ ଯାଉଛେ। ଓଭରଅଲ୍ ଏଇ ବର୍ଷର ସବୁ କ୍ରିକେଟିଂ ସିଜନଟା କେନ୍ତା ଥିଲା? ଇ ସିଜନ ତ 100ଟା ମ୍ୟାଚ୍ କମ୍ପ୍ଲିଟ ହେଇଛେ। ଫାର୍ଷ୍ଟ ତ ନିଜକେ ପ୍ରାଉଡ ଫିଲ୍ ଲାଗ୍ସି, ଯେନ୍ଟା କି କ୍ରିକେଟ ପରିବାର ଲାଗି ସକ୍ସେସଫୁଲ ହେଲା। ତ ହାର୍ଟଲି thanks ଦେମି ମୋର, ବେଲେ ନିଜର ପରିବାର ନ, ମା ବାପା ଯେନ୍ତା ଗୁଟେ ଫ୍ୟାମିଲି ଥିସୁଁ, ତାନୁ ବଢି କରି ତାମାନେ ଗୁଟେ ପରିବାର ଆଉ କ୍ରିକେଟ ପରିବାର ଲାଗି କା ସକ୍ସେସଫୁଲ ଗୁଟେ ଇୟରରେ 100ଟା ମ୍ୟାଚ୍ ବେଲେ ଆଉ ସମସ୍ତଙ୍କୁ ଆମେ ଯୋଡ଼େଇ ଦଉଛୁ। ଆଜି କ୍ରିକେଟ ଟକ୍ ପ୍ରୋଗ୍ରାମରେ ଅଛନ୍ ମିଷ୍ଟର ହନୁ ଅଗ୍ରୱାଲ ଫ୍ରମ୍ କୁଚିପାଲି, ଯେ କି ବର୍ତ୍ତମାନ ଆମର OCA level ଯେନ୍ କ୍ରିକେଟ ଆସୋସିଏସନ ଅଛି, ଓଡ଼ିଶା କ୍ରିକେଟ ଆସୋସିଏସନ, ତାର ଲେଭେଲରେ ଯେନ୍ ଆମର ଅମ୍ପାୟାରିଂ ଯେନ୍ ଏକ୍ଜାମ ରହିସି, ଆପଣ ସମସ୍ତେ ଜାଣିଥିବେ, ତାର ପ୍ରିପାରେସନ କରୁଛନ୍। ଆଉ ବର୍ତ୍ତମାନ ସେ ଆମର ଯୋଉ ନୂଆ ନୂଆ ରୁଲ୍ସ ଆସିଛେ, ଲ ଆସିଛେ, ଲ ଉପରେ ବି ସେ ବହୁତ ବଢିଆ ତାଙ୍କର ନଲେଜ ଅଛେ। ତ ତେଣୁକରି ଆମେ ଭାବଲୁ କି ନୂଆ ନୂଆ ରୁଲ୍ସ ବିଷୟରେ ସମସ୍ତେ ଜାଣିବା ଜରୁରୀ ହେ। ସବୁ କ୍ରିକେଟ ଟିମ୍, ସବୁ ଅର୍ଗାନାଇଜିଂ କମିଟି ସମସ୍ତେ ଜାଣିବାର ବହୁତ ଜରୁରୀ ଥିଲା। ତେଣୁକରି ଆଜି କ୍ରିକେଟ ଟକ୍ ପ୍ରୋଗ୍ରାମରେ ଆମେ ଏ ଟପିକ ଉପରେ ରଖିଛୁ କି କେତେଟା ରୁଲଟା ଆମର ମଡିଫାଏ ହେଇସାରିଛେ ଏମସିସି ଦ୍ୱାରା। ତ ଆଲୋଚନା କରିବା ପୂର୍ବରୁ ପ୍ରଥମେ ସମସ୍ତଙ୍କୁ ଫେର ମାନେ ୱେଲକମ୍ କରୁଛେ। ଆଉ ଆଜି ଯେନ୍ ଜଏନ୍ କରିଛନ୍ ଲାଇଭରେ, ସମସ୍ତଙ୍କୁ ଆମେ ୱେଲକମ୍ କରୁଛୁ। ଆଉ ଆପଣମାନେ ବି କିଛି ନ୍ୟୁ ରୁଲ୍ସ ଉପରେ କ୍ୱେଶ୍ଚନ କରବା ଲାଗି ଚାହୁଁଛନ୍ ବେଲେ କମେଣ୍ଟ ବକ୍ସରେ ଲେଖି ପାରବେ। ପହଲା ଆମେ ଆଲୋଚନା କରମା କି ଆମର ନ୍ୟୁ ରୁଲ୍ସ ମାନେ ଯେନ୍ ମଡିଫାଏ ହେଇସାରିଛେ, ତ ସେ ରୁଲ୍ସ ବିଷୟରେ ଟିକେ ଆଲୋଚନା କରବେ। ଆମର ସାଙ୍ଗେ ଯୋଡ଼ି ହେଇଛନ୍ ମିଷ୍ଟର ହନୁ ଅଗ୍ରୱାଲ ସାର୍। ତାଙ୍କୁ ଅନୁରୋଧ କରମୁ ଯେ କେଉଁ କେଉଁ ରୁଲ୍ସ ମାନେ ଚେଞ୍ଜ ଆସିଛେ ଆଉ କେନ୍ କେନ୍ ରୁଲ ମାନେ ଟିକେ ଟିକେ ମଡିଫାଏ କରାଯାଇଛେ ଆମର ଏମସିସି ଦ୍ୱାରା। ଟୋଟାଲ, ଫାର୍ଷ୍ଟ ଅଫ ଅଲ୍ ତ ଏମସିସି ବେଲେ ମେଲବର୍ନ କ୍ରିକେଟ କ୍ଲବ 1700 ମସିହାରେ କ୍ରିଏଟ ହେଇଥିଲା, ଆମର ଗଢ଼ି, ତାମାନେ କ୍ରିଏଟ ହେଇଥିଲା। 1700 ପରେ ଚେଞ୍ଜ ହେଇ ହେଇ 1784ରେ ଫାର୍ଷ୍ଟ ଲ ଆସଲା ଏମସିସିର ଆମର କ୍ରିକେଟ ଉପରେ। ଦେନ୍ ଆମର 1784 ପରେ ମଡିଫାଇଂ ହେଇ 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 2017ରେ ମଡିଫାଇଡ ହେଇଥିଲା। ନେକ୍ସଟ ଇହାଦେ ମଡିଫାଇଡ ହେଇଛେ ମାର୍ଚ୍ଚ 8କେ, ଯେନ୍ଟା କି ଏଫେକ୍ଟିଭ ହେବା ଆମର 1 ଅକ୍ଟୋବରରୁ। ଇହାଦେ ଏଫେକ୍ଟିଭ ନି ହୁଏ। କିଛି ବି ନାଇଟ୍ ଟୁର୍ଣ୍ଣାମେଣ୍ଟ ହେବା ତେଲ୍, କିଛି ବି ଡେ ଟୁର୍ଣ୍ଣାମେଣ୍ଟ ଯଦି ଇ ସିଜନରେ ବାକି ଅଛେ ତେଲ୍ ବେଲେ ସେଟା ଏଫେକ୍ଟିଭ ନାଇଁ ହୁଏ। ଇହାଦେ ଏଫେକ୍ଟିଭ ହେବା 1 ଅକ୍ଟୋବର 2022ରୁ। ନଅଟା ରୁଲ ଚେଞ୍ଜ ହେଇଛେ, ସେଥିରେ ମଡିଫିକେସନ ଆସିଛେ। ସେ ରୁଲ୍ସ ମାନେ ତାମାନେ ଫାଷ୍ଟ ଲ ହିଁ ଚେଞ୍ଜ ହେଇଯାଇଛେ, ଆମର ରିପ୍ଲେସମେଣ୍ଟ ପ୍ଲେୟାର୍ସ ଉପରେ ଲ ଚେଞ୍ଜ ହେଇଛେ। ତାପରେ ଲ 18 ଅଛେ, ବ୍ୟାଟର୍ସ ରିଟର୍ନ when କଟ୍। ତାପରେ ଆମର law 21.3, batsman, bowler throwing the balls towards the striking end. ତ ବହୁତ କିଛି, ଲ 22 ଅଛେ ଆମର, judging a wide, unfair movement by fielding side ଅଛେ। ତାପରେ ଅନଫେୟାର, ବହୁତ କିଛି ଆମେ ନଅଟା ଲ ଅଛେ। ଡେଡ୍ ବଲ୍ ଉପରେ ଚେଞ୍ଜ ହେଇଛେ, କିଛି ସେଭେରାଲ ଚେଞ୍ଜେସ୍ ହେଇଛେ। ଫାର୍ଷ୍ଟ ଅଫ ଅଲ୍ ଆମେ ୱାନ୍ ବାଇ ୱାନ୍ ସବୁ ଲ ବିଷୟରେ ଜାଣବାର୍ ଲାଗି ଚାହୁଁ। ଫାର୍ଷ୍ଟ ଲ ଯେନ୍ଟା ଚେଞ୍ଜ ହେଇଛେ, ତାର ବିଷୟରେ ଟିକେ ଆଲୋଚନା କଲେ ବଢ଼ିଆ ହେତା। ହଁ, ଫାର୍ଷ୍ଟ ଲ ଥିଲା ଆମର 1.1, 1.2 ଆଉ 1.3, ତିନିଟା ଲ ଥିଲା ଫାର୍ଷ୍ଟ ଅଫ ଅଲ୍। ତ ଲ ଚେଞ୍ଜ ହେଇଛେ, ନୂଆ ଲ ମୋଡିଫିକେସନ ଲ ହିସାବେ ହେଇଛେ 1.2। 1.2 ହେଇଛେ nomination and replacement of players। ବେଲେ ଇତାର ଅର୍ଥ ହେଲା କି ନମିନେସନ ପହଲା ଟସ୍ ଆଗରୁ ଦୁଇ କ୍ୟାପ୍ଟେନ ର ତାମାନେ ତାକର ସେଟା କମ୍ପଲସରି ଅନ୍ ତ ଗୁଟେ ନମିନେଟେଡ ପ୍ଲେୟାର ଲିଷ୍ଟ ଦେବେ 15ଟାର, ବୋଥ ଆଇଦର ଅମ୍ପାୟାର୍ସ, କେନ୍ସି ବି ଅମ୍ପାୟାର୍ସ କେ ଦେଇ ପାରନ୍, ଯେ ବି ମ୍ୟାଚ୍ ଆମର ଅମ୍ପାୟାରିଂ କରୁଛନ୍। ତ ଦୁଇ ଅମ୍ପାୟାର କୁ ତାକର ନମିନେଟେଡ ପ୍ଲେୟାର ଦେବେ। ତାପରେ 11ଟା ଖେଲବେ, ଯେନ୍ ରେଷ୍ଟ ଚାରଟା ରହିଲେ, କନକସନ ରୁଲ ହଉ କି ତାମାନେ କିଛି ବି ରିପ୍ଲେସମେଣ୍ଟ ହଉଛି, ତ ସେ ପ୍ଲେୟାର ଯଦି ଅନସର୍ଭଡ ପେନାଲ୍ଟି, ତାମାନେ ଯଦି ସେ ପ୍ଲେୟାର ଯଦି କେନ୍ସି ବି ଅଫେନ୍ସ କରିଛେ, ଲେଭେଲ 1 ଅଫେନ୍ସ କରୁ, ଲେଭେଲ 2 ଅଫେନ୍ସ କରୁ କି ଲେଭେଲ 3 ଅଫେନ୍ସ, ତ ସେ ଯଦି କିଛି ଟାଇମ ପଡ଼ିଆ ବାହାରେ ଚାଲି ଯାଉଛେ ବୋଇଲେ ତାହାକେ ପେନାଲ୍ଟି ହେଇଥିବା, କିଛି ଟାଇମ ସେ ପଡ଼ିଆ ବାହାରେ ଯିବା କି ତାମାନେ କିଛି ଟାଇମ ତାହାକେ ପେନାଲ୍ଟି ହେଇଥିବା, ୱାର୍ଣ୍ଣିଂ ହେଇଥିବା, ସସ୍ପେନସନ ହେଇଥିବା। ତ ଇ ଜିନିଷ ମାନେ ଯେନ୍ ରିପ୍ଲେସମେଣ୍ଟ ପ୍ଲେୟାର ଆସବା ତାର ଉପରେ ବି ଲାଗୁ ହେବା। ଆକ୍ଟିଂ ତାମାନେ ଯେନ୍ ପ୍ଲେୟାର ଥିଲା ତାର ସାଙ୍ଗେ ସାଙ୍ଗେ ସେ ପଲେଇ ଗଲେ ବି ନେକ୍ସଟ ପ୍ଲେୟାର ଯେ ସବଷ୍ଟିଚ୍ୟୁଟ ହିସାବେ ଆସବା ତାର ଉପରେ ବି ଇ ରିପ୍ଲେସମେଣ୍ଟ ଆକ୍ଟ ଉପରେ ବି ଇଟା ଲାଗୁ ହେବା। ଓକେ, ରିପ୍ଲେସମେଣ୍ଟ ଆକ୍ଟ ଉପରେ ଯେନ୍ କଥାଟା କହିଲେ, ବହୁତ ସୁନ୍ଦର ଆଲୋଚନା କଲେ। ଆମର ନ୍ୟୁ ରୁଲ୍ସ ମାନେ କେତେ ରହୁଛେ, ଯେନ୍ଟା କି ଆମର ଟେନିସ ରେ ଆପ୍ଲାଏ ହଉଛେ, କେନ୍ଟା ଡ୍ୟୁଜ ରେ ଆପ୍ଲାଏ ହଉଛେ, ତ ଓଭରଅଲ? ଲ ତ ଗୁଟେ ବନେଇଛେ MCC, ଆଉ ଯେନ୍ଟା କି ICC implementation କରସି। ଲ ଗୁଟେ ଲ ଏ, ଆମେ ଟେନିସ ରେ ଖାଲି LBW ନି କରବାର, ବଟ ଟେନିସ ଲାଗି ଅଲଗା ଲ, ଡ୍ୟୁଜ ଲାଗି ଅଲଗା ଲ, ଏନ୍ତା ଲ ନାଇଁ ନ, ବଟ ଗୁଟେ ରୁଲ ବନେଇଛେ ଆମର MCC। ତ ସେଥି ଆମେ ଟେନିସ ବଲ୍ ବି ସେଇ ରୁଲ ରେ ଖେଲୁଛୁ, ଡ୍ୟୁଜ ବଲ୍ ବି ସେଇ ରୁଲ। ହଁ, ଟେନିସ ରେ ଆମେ ରାଉଣ୍ଡ ଆର୍ମ ନି ମାରବାର, ତାମାନେ LBW ନି କରବାର, କିଛି କିଛି ସେଭେରାଲ ଚେଞ୍ଜେସ ରହୁଛେ ଟେନିସ ରେ, ବଟ ସେ ଲ ଟା ଗୁଟେ ହି ହେ କି ତୁମେ MCC ଯେନ୍ଟା ଆମକୁ ଦେଇଛେ କି ଗୁଟେ ହି ଲ ଦେଇଛେ, ସେ ଡ୍ୟୁଜ ଲାଗି ଅଲଗା ଆଉ ଆମକୁ ଟେନିସ ଲାଗି ଅଲଗା ନି ଦେଇ। ନିଶ୍ଚିତ ଭାବେ ଫାର୍ଷ୍ଟ ଲ ବିଷୟରେ ଆମେ ଆଲୋଚନା କଲା। ବର୍ତ୍ତମାନ ଆମର ସେକେଣ୍ଡ ଲ ଟା କାଣା ରହୁଛେ, 2 ନମ୍ବର ଲ ଟା ଯେନ୍ଟା କି ମଡିଫାଏ ହେଇଛେ? ସେକେଣ୍ଡ ଲ 18 ବେଲେ ବ୍ୟାଟର୍ସ ରିଟର୍ନ when cut. ବେଲେ ଯଦି କେନ୍ସି ବି ବ୍ୟାଟ୍ସମ୍ୟାନ ଆଉଟ ହଉଛନ୍, କ୍ୟାଚ୍ ଆଉଟ, କଟ୍ ବେଲେ ଓନ୍ଲି କ୍ୟାଚ୍ ଆଉଟ ଲାଗି, ବାକି କେନ୍ସି ବି ଡିସମିସାଲ ଲାଗି ନଏସେ ଲାଗୁ। ଯେତେବେଲେ ବି ବ୍ୟାଟ୍ସମ୍ୟାନ କଟ୍ ଆଉଟ ହଉଛନ୍, କଟ୍ ଆଉଟ ବେଲେ କ୍ୟାଚ୍ ଆଉଟ ହଉଛନ୍, ତ ଇହାଦେ କାଣା ଅଛି, କ୍ରସିଂ କରି ଯାଉଛନ୍ ଦୁଇଟା, ହାୱାରେ ବଲ୍ ଯଦି ଏୟାର ରେ ଅଛି ତ କ୍ରସ କରି ଯାଉଛନ୍ ଦୁଇଟା ପିଲା, ବେଲେ ସେ ନନ୍ ଷ୍ଟ୍ରାଇକର ନୂଆ ବଲ୍, ତାମାନେ ଆର ବଲ୍ ଟା ସେ ଫେସ୍ କରୁଛେ। ବଟ ଯେନ୍ଟା ମଡିଫିକେସନ ହେଇଛେ, ନ୍ୟୁ ବ୍ୟାଟ୍ସମ୍ୟାନ ଯେ ବି ଆସବା, ସେ ଡାଇରେକ୍ଟଲି, ତାମାନେ ଆମର ଇଟା ଫେସ୍ କରବା ବୋଲର କେ, ସେ ଡାଇରେକ୍ଟଲି ଫେସ୍ କରବା ନ୍ୟୁ ବ୍ୟାଟ୍ସମ୍ୟାନ ଟା, ଯେ ବି ଇନକମିଂ ବ୍ୟାଟ୍ସମ୍ୟାନ ହେବା, ନ୍ୟୁ ବ୍ୟାଟ୍ସମ୍ୟାନ, ସେ ଡାଇରେକ୍ଟଲି ହିଁ କା ଏଇଟା ଆମର ଫେସ୍ କରବା ଆର ବୋଲର ର ନେକ୍ସଟ ବଲ୍ କେ। Okay, nicely you have described about both the laws, and we want to know about the third law. What about the third law? Yes, third law, important law, dead ball, law 20.4.2.12, dead ball. ଆଗ କାଣା ଥିଲା, ପ୍ଲେଇଂ କଣ୍ଡିସନ ହିସାବେ ଆମକୁ ଯିବାର କେ ପଡୁଥିଲା କି ପ୍ଲେଇଂ କଣ୍ଡିସନ ଗୁଟେ ଥିଲା, ବଲ୍ ଟା ଆମର ଫିଲ୍ଡ ଭିତରେ ଅଛେ, ବଲ୍ ଟା ବ୍ୟାଟ୍ସମ୍ୟାନ ହିଟ୍ କଲା, କୁକୁର କେ ବାଜି, କେନ୍ସି ବି ଏନିମଲ କେ ବାଜୁଛେ କି କିଛି କାହାକେ ବି ବାଜୁଛେ, ଏନି ମେଟେରିଆଲ ଆଉ ଫିଲ୍ଡ ଉପରେ ଯାହାକେ ବି ବାଜୁଛେ, ସେଟା ଆଉ ନାଇନ ଟୋଟାଲି। ଯଦି ସେଟା କେନ୍ସି ବି ଆଇଦର ସାଇଡ କେ ଡିସଆଡଭାଣ୍ଟେଜ ଯାଉଛି, ତ ସେ ଡିସଆଡଭାଣ୍ଟେଜ ଆଉ ନାଇଁ, ସେ ଡିସଆଡଭାଣ୍ଟେଜ କେ ମେଟାବାର ଲାଗି ଆମର MCC ତାମାନେ ଜାଣା ହେଇଥିବା, ସେଟା ଇମିଡିଏଟଲି ଯଦି କେନ୍ସି ବି ଟିମ୍ ଡିସଆଡଭାଣ୍ଟେଜ ହଉଛନ୍, ତ ସେଟା ଡେଡ୍ ବଲ୍ କରାର ଦେବା। ଡେଡ୍ ବଲ୍ ଟା ସେହିରୁ ହେବା କି କାହାକେ ଯଦି ବାଜି ଦଉଥିଲା ବଲ୍ ବେଲେ ଆମେ କାଣା କରୁଥିଲୁ ନା, ସେ ପ୍ଲେଇଂ କଣ୍ଡିସନ ର ଅଣ୍ଡର ରେ ଯାଉଥିଲା, ଆଉ ଯଦି କେନ୍ସି ବି ଫିଲ୍ଡର ସେନ ନାଇନ ବେଲେ ତାହାକେ 4 ଘୋଷଣା କରାଯାଉଥିଲା କି କେତେବେଲେ 2 ରନ୍, କେତେବେଲେ ରନ୍, ତାମାନେ ପ୍ଲେଇଂ କଣ୍ଡିସନ ସେନ ଦେଖିକରି। ବଟ୍ ଇହାଦେ ଯେନ୍ ରୁଲ ହେଇଛେ, ସେ ରୁଲ କହୁଛେ ଡାଇରେକ୍ଟଲି କି ଯେନ୍ସି ବି ଟିମ୍ ଯଦି ଆଇଦର ଟିମ୍ ଡିସଆଡଭାଣ୍ଟେଜ ହଉଛନ୍, ତ ଡିସଆଡଭାଣ୍ଟେଜ ହେଇଗଲେ କି ସେ ଡେଡ୍ ବଲ୍ ଅମ୍ପାୟାର, ଯେନ୍ ବି umpire, either umpire call dead ball, immediately call କରବେ ସେମାନେ ଡେଡ୍ ବଲ୍ ର। Thank you for your elaboration. We want to know about fourth law. Yes, fourth law. It is a very rare scenario, rare scenario. ତାମାନେ ବହୁତ କମ ଦେଖାଯାଏସେ। ଆଉ ଡ୍ୟୁସ୍ ରେ ମେନଲି, ଡ୍ୟୁସ୍ ଆଉ ଟେନିସ୍ ଲାଗି ତ ହେନ୍ତା ଅଲଗା ଲ ନାଇନ, ବଟ୍ ଲ 21.4 ଅଛେ ଆମର, bowler throwing the ball towards the batsman. ଯଦି କେନ୍ସି ବି ବ୍ୟାଟ୍ସମ୍ୟାନ ଆଗକେ ଆସିକରି ଖେଲୁଛେ, ତ ସେ ବୋଲର ଯେ ବି ହେ, ସେ ବୋଲର ଯାଇକରି ସେ ବ୍ୟାଟ୍ସମ୍ୟାନ କେ ରନ୍ ଆଉଟ କରବା ଲାଗି ଥ୍ରୋ କରୁଥିଲା। ତ ଆଗ ରୁଲ ଥିଲା ଏଇଟା କି ନୋ ବଲ୍ ଦିଆଯାଉ, ବଟ୍ ଲ ଟା ମଡିଫିକେସନ ହେଇଛେ। ଯଦି ବୋଲର ଯଦି ସେ ବ୍ୟାଟ୍ସମ୍ୟାନ କେ ଆଉଟ କରବା ଲାଗି ଥ୍ରୋ କରୁଛେ ବେଲେ ଥ୍ରୋ ର ତାମାନେ ସେ ଡେଡ୍ ବଲ୍ ହେବା, ସେଟା ଆଉ ଭ୍ୟାଲିଡ ନି ହୁଏ, ନୋ ବଲ୍ ନି ହୁଏ। ଏଟା ବହୁତ ରେୟାର ସିନେରିଓ ହେ, ଡ୍ୟୁସ୍ ରେ ବି ବହୁତ କମ ଦେଖାଯାଏସି, ଆମର ଟେନିସ୍ କ୍ରିକେଟ ରେ ବି ବହୁତ କମ ଦେଖାଯାଏସି। ବାକି ଯେନ ବି ଆମକୁ ଇମ୍ପ୍ଲିମେଣ୍ଟ କରବାର କେ ପଡବା ଏଜ ଏନ୍ ଅମ୍ପାୟାର, ସବୁ ଅମ୍ପାୟାର କେ ରିକ୍ୱେଷ୍ଟ ହେ, ଇମ୍ପ୍ଲିମେଣ୍ଟେସନ କରବେ। ଏଟା ଡେଡ୍ ବଲ୍ ହେବା ଇହାଦେ ଆମର 1 ଅକ୍ଟୋବର ରୁ, ବଟ୍ ଇହାଦେ ନୋ ବଲ୍ ଅଛେ। ତ ଅକ୍ଟୋବର 1 ତାରିଖ ତକ ଆମେ ନୋ ବଲ୍ ରେ ହିଁ ଆମକୁ କଣ୍ଟିନ୍ୟୁ କରବାର କେ ପଡବା। ଆଉ 1 ଅକ୍ଟୋବର ହେଇଗଲେ କି ସେଟା ଡେଡ୍ ବଲ୍ ହେଇଯିବା। Okay, we have discussed about the fourth law. We want to know about the fifth law. Fifth law, law 22.1, and it is very, very important in tennis and deuce both the, ତାମାନେ ଦୁହି ball, tennis ball, deuce ball ମାଇନେ ନି ରଖେ, judging a wide, 22.1, law 22.1, judging a wide. ତ ବ୍ୟାଟ୍ସମ୍ୟାନ ମାନେ ମଡର୍ନ ଡେ କ୍ରିକେଟ ରେ ତାମାନେ ବ୍ୟାଟ୍ସମ୍ୟାନ ମାନେ ତାମାନେ ଆଗରୁ ସଫର କରି ଦଉଛନ୍, 4 ନମ୍ବର ତାମାନେ ତିନିଟା ଷ୍ଟମ୍ପ ଅଛେ, ସେ ପଲେଇ ଯାଉଛେ ଅଫ୍ ସାଇଡ୍ କେ ମୁଭିଂ କରି ଦଉଛନ୍ କି ନିଜେ ତାମାନେ ତାକର ଇଚ୍ଛା ଅନୁସାରେ ଖେଲୁଛନ୍, ବଟ୍ ବୋଲର ତାମାନେ କେନ ମାରବା? ତ ସେଇଥିର ଲାଗି ଆମର ଇ ଭାବିଛେ, ଆମର MCC ନିଜେ ପ୍ଲାନ୍ କରିଛେ। ଆଉ ବଲ୍ ଯେତେବେଲେ ବି comes, when balls comes into play ବେଲେ ବୋଲର ଯେତେବେଲେ ବି ରନ୍ ଅପ୍ ତାର ଷ୍ଟାର୍ଟ ନଉଛେ କି ସ୍ପିନ୍ ବୋଲର ହେଲେ କେତେବେଲେ ବି ତାର ଏକ୍ସନ ଯଦି କରୁଛେ, ତ ଏକ୍ସନ କରୁଛେ କିମ୍ବା ସେ ଯଦି ଆମର ଏଇଟା ବୋଲିଂ ରନ୍ ଅପ୍ ରେ ଷ୍ଟାର୍ଟ ଅଛେ ଆମର ଫାଷ୍ଟ ବୋଲର, ତ ତାପରେ ଆମର ଅମ୍ପାୟାର ମାନେ ଯେ ବି ଅମ୍ପାୟାର ସାର୍ ଅଛନ୍, ତାହାକୁ ଦେଖବାର ଅଛି କି କେନ ଅଛି ଆମର ବ୍ୟାଟ୍ସମ୍ୟାନ ଟା, କେନ ଷ୍ଟାଣ୍ଡିଂ ପୋଜିସନ ତାର କେନ ଅଛି। ତ ଯେନ ତାର ଷ୍ଟାଣ୍ଡିଂ ପୋଜିସନ ଅଛି, ସେ ଅନୁସାରେ ସେ ଜଜ୍ କରବେ ୱାଇଡ୍ ଏ, ଅଦରୱାଇଜ ୱାଇଡ୍ ନୁହେଁ। ତ ସେ ଜଜ୍ କରବାର କାମଟା ହଉଛି ଆମର ଅମ୍ପାୟାର ସାର୍ ମାନଙ୍କର। ଆଉ ସବୁ ସାର୍ ମାନଙ୍କୁ ରିକ୍ୱେଷ୍ଟ ହେ, ତ ବ୍ୟାଟ୍ସମ୍ୟାନ ର ପୋଜିସନ, ବ୍ୟାଟ୍ସମ୍ୟାନ ର ଷ୍ଟାଣ୍ଡିଂ, ସେଟାକେ ଦେଖିକରି ଦଉନ। ଓ ରେଞ୍ଜ ରେ ଯଦି ବଲ୍ ଅଛି, ଟୋଟାଲି ୱାଇଡ୍ ନି ଦଉନ। ଯଦି ସେ ରିଭର୍ସ ଖେଲୁଛେ କି ତାମାନେ ସୁଇଚ ହିଟ୍ ଖେଲୁ କି ରିଭର୍ସ ବ୍ୟାଟ୍ ଖେଲୁ, ଯଦି ତାର ବଲ୍ ରେଞ୍ଜ ରେ ଅଛି, ଅଫ୍ ସାଇଡ୍ ର ୱାଇଡ୍ ଗାର୍ଡ ବାହାରେ ଅଛି କି ଲେଗ୍ ସାଇଡ୍ ୱାଇଡ୍ ଗାର୍ଡ ବାହାରେ ଅଛି, ଯଦି ତାର ରେଞ୍ଜ ରେ ଆସୁଛେ, ବ୍ୟାଟ୍ସମ୍ୟାନ ର ରେଞ୍ଜ ରେ ଆସୁଛେ, it is not a wide ball, it is fair ball, legal ball. Okay, ତାପରେ ଆଉ କେତେଟା ଲ ଯେନ୍ତା କି ରହିଛେ, ମଡିଫିକେସନ କରାଯାଇଛି MCC ଦ୍ୱାରା, ସେ ବିଷୟରେ ଟିକେ ଆଲୋଚନା କଲେ ଆମେ ସମସ୍ତେ ଜାଣିପାରତୁ। ବାକି ଯେତେ ଲ ରହିଛେ। ହଁ, ବାକିଟା ବହୁତଟେ ଅଛି। Law 25.8, striker's right to play the ball. ତାମାନେ ଷ୍ଟ୍ରାଇକର ଯେ ବି ବ୍ୟାଟ୍ସମ୍ୟାନ ଅଛେ, ସେ ତାର ଅଧିକାର ଅଛେ ଯେ ସେ ବଲ୍ କେ ଖେଲି ପାରବା, ବଟ୍ କେନ୍ ସିଚୁଏସନ ରେ ଖେଲି? ସପୋଜ ବୋଲର ଟେ ଫିକଲା, ଆମର ଆଉଟସାଇଡ ପିଚିଂ ହଉଛେ, ନୋ ବଲ୍ ଦଉଛୁ ଆମେ, ତ ସେ ଯଦି ବହୁତଟେ ଆଉଟସାଇଡ ଫିକି ଦେଇଛେ ପରେ ସପୋଜ, ତ ସେ ଜାଗାରେ ସେ ବ୍ୟାଟ୍ସମ୍ୟାନ ର ରାଇଟ ଅଛେ, ତାର ଅଧିକାର ଅଛେ କି ଯାଇକରି ଖେଲି ପାରବା, ବଟ୍ ତାର some part of the batsman or some part of his bat, whether grounded or raised, ତାମାନେ ସେ ଗ୍ରାଉଣ୍ଡେଡ ହଉ କି ରେଜ୍ଡ ହଉ, ସେଟା ମତଲବ ନି ରଖେ। ଯଦି ସେ ବ୍ୟାଟ୍ସମ୍ୟାନ ପିଚ୍ ଭିତରେ କିଛି ତାର ଅଂଶ ରହିବାର କଥା, ଯେନ୍ତା କି ଆମର ପିଚ୍ ର ୱାଇଡ୍ ଥିସି 10 ଫୁଟ, ତ ସେ 10 ଫୁଟ ଭିତରେ ଯଦି ସେ ରହିକରି ଖେଲି ପାରୁଛେ, ତ ସେଟା ତାମାନେ ଯେତେ ବି ରନ୍ କରୁ ଦିଆଯିବା। ଆଉ ଯଦି ନୋ ବଲ୍ ତ ହେବା, ଆଉ ସେ ରନ୍ ବି ଦିଆଯିବା। ବଟ୍ ଯଦି ତାର କିଛି ବି ପାର୍ଟ ନି ରହେବାର, କିଛି ପାର୍ଟ ବି ତାମାନେ ଯଦି ନି ରଖବାର କି ନି ରହେବାର ବ୍ୟାଟ୍ସମ୍ୟାନ ର, ତ ସେଟା ଇମିଡିଏଟଲି ଆଇଦର ଅମ୍ପାୟାର ଯେ ବି ଆମର ସ୍କୋୟାର ଲେଗ ଅମ୍ପାୟାର ହଉ କି ଆମର square leg umpire or main standing umpire, dead ball immediately ସେମାନେ କଲ୍ କରବେ ଡେଡ୍ ବଲ୍। ତ ଇହାଦେ ବ୍ୟାଟ୍ସମ୍ୟାନ ଏନ୍ତା ନିସେ କି ସେ ଯାଇକରି ଖେଲିଦେବା ବହୁତ ବାହାରର ବଲ୍ ବି, ସେଟା ନୋ ବଲ୍ ହେବା। ବଟ୍ ସେ ଯଦି ଯାଇକରି ପୁରା ଖେଲୁଛେ ବେଲେ ପିଚ୍ ରେ କିଛି ରହିବାର କଥା, ତାର ଗୋଡ, ତାମାନେ ତାର ଫୁଟ ରହୁ, ତାର ବ୍ୟାଟ୍ ରହୁ କି ତାର କିଛି ବି ରହୁ, ବଟ୍ ସେ ଯଦି ନି ରଖୁଛେ ବେଲେ immediately that is no ball, sorry, dead ball, sorry, ହଁ, ନୋ ବଲ୍, ନୋ ବଲ୍ ହେବା ଯଦି ତାମାନେ କିଛି ପାର୍ଟ ଭିତରେ ଅଛେ, ଡେଡ୍ ବଲ୍ ହେବା ଯଦି ସେ ପୁରା ବାହାରି ଯାଇଛେ। Okay, we have heard that about Mankading out. That is Yes. quite illegal, ଆମେ ଜାଣିଛୁଁ। ବର୍ତ୍ତମାନ ଆମେ ଜାଣିବାକୁ ଚାହୁଁଛୁ କି ମଙ୍କଡିଂଟା ଯେନ୍ ଆଉଟ ଆଗରୁ ଯେନ୍ ଥିଲାଟା, ମଙ୍କଡିଂ ମାନେ ବ୍ୟାଟ୍ସମ୍ୟାନକେ ୱାର୍ଣ୍ଣିଂ, କେତେ ଜାଗାରେ ୱାର୍ଣ୍ଣିଂ ବି ଦିଆଯାଉଥିଲା। ତ ଏଇଟା କାଣା ଲ ଉପରେ କାଣା ଚେଞ୍ଜେସ୍ ଆସିଛେ କି ମଙ୍କଡିଂ ଆଉଟ ଉପରେ? ପହେଲା ଥିଲା ଲ 41.14ରେ, ଲ 41.16ରେ ଥିଲା ରନ୍ ଆଉଟ। ମଙ୍କଡିଂ ଆଉଟ ଆମେ ତାମାନେ କହି ଦଉଛୁ, ତାମାନେ ଇଣ୍ଡିଆର ଆମର ମଙ୍କଡ କି କରିଥିଲେ, ସେ ରନ୍ ଆଉଟକେ ବୋଲି ମଙ୍କଡିଂ ଆଉଟ କୁହାଯାଉଛେ, ବଟ୍ ସେଟା କହିବାଟା ଟୋଟାଲି ଭୁଲ ହେ। ରନ୍ ଆଉଟ ହି ଯାଉଥିଲା, ଆଘ ବି ରନ୍ ଆଉଟ ଥିଲା, ଇହାଦେ ବି ରନ୍ ଆଉଟ ଅଛେ। ଡାଇରେକ୍ଟଲି ଆଉଟ ଥିଲା, ଆମେ କେନ୍ସିନ ବି ୱାର୍ଣ୍ଣିଂ ନି ଥେଇ, ବଟ୍ ଟେନିସ୍ ବଲରେ ହଉ କି ଡ୍ୟୁସ୍ ବଲରେ ହଉ, କିଛି ଟେନିସରେ ହଉ କିମ୍ବା ଡ୍ୟୁସରେ ହଉ, କିଛି ବି ଯଦି ତାମାନେ ଆମର ଯେତେବେଲେ ବି ପ୍ଲେଇଂ କଣ୍ଡିସନକେ ଆମେ ଯାଉଥିଲୁ, କମିଟିର ପ୍ଲେଇଂ କଣ୍ଡିସନ ଥିଲା କି ସେମାନେ କହୁଥିଲେ, ନାଇଁ ଦା ୱାର୍ଣ୍ଣିଂ, ନାଇଁ ସାର୍ ଦା, ୱାର୍ଣ୍ଣିଂଟେ କର୍ମା କି ମଙ୍କି ଆଉଟ, ବ୍ୟାଟ୍ସମ୍ୟାନକେ ଡାଇରେକ୍ଟ ଆଉଟ ନି ଦଉ। ବଟ୍ ଲରେ ଡାଇରେକ୍ଟଲି ଆଉଟ ଅଛେ, ସେଥିରେ କିଛି ବି ଇଟା ନାଇଁନ କି ବ୍ୟାଟ୍ସମ୍ୟାନକେ ତାମାନେ ସେଟା କରାଯାଉ, ସେ ସପୋର୍ଟ କରାଯାଉ କି କିଛି କରାଯାଉ, ନାଇଁ, ସେଟା ଡାଇରେକ୍ଟଲି ଆଉଟ ହି ହେବା। ଇହାଦେ କାଣା କରିଛେ, ସେ ଲ 41.16ରେ ଯେନ୍ ଥିଲା, ସେଟା ଥିଲା ଆମର ଅନଫେୟାର ପ୍ଲେରେ ଥିଲା। ତ ଅଦା ସମ୍ କମିଟି ଭାବନ୍, କିଛି କମିଟି ଭାବି କରି ସେଟା ନି କରୁତେ। ବଟ୍ ଇହାଦେ ଯେନ୍ 38, ଲ 38 ଅଛେ ଆମର ରନ୍ ଆଉଟ, ସେ ଲକେ ଢେକେ ଆନିଛେ ଆଉ ସେ ତାମାନେ ଡାଇରେକ୍ଟଲି ଲ ଡେଗେ ଆନିଛେ ବେଲେ ଆମର ରନ୍ ଆଉଟରେ ରଖିଛେ ବେଲେ ସେ ବ୍ୟାଟ୍ସମ୍ୟାନଟା ଇମିଡିଏଟଲି ଆଉଟ ହି ହେବା। ଆଉ ଏଥିରେ କିଛି ତାମାନେ ନୋ ବାର୍ଗେନିଂ। ଆଉ ଗୁଟେ ଥିଲା ଲ 41ରେ, ଇ ଉପରେ ଏକା ଅଛେ, ଯଦି କେନ୍ସି ବି ସବୁ ଅମ୍ପାୟାର ସାର୍କୁ ରିକ୍ୱେଷ୍ଟ ହେ, ସବୁ କ୍ରିକେଟ ଆସୋସିଏସନ ବି ଏଥିର ଉପରେ ଧ୍ୟାନ ଦଉନ୍ କି ବ୍ୟାଟ୍ସମ୍ୟାନ ମାନେ ସବୁବେଲେ ଲାଷ୍ଟ ଯଦି ମ୍ୟାଚ୍ ତାମାନେ କେନ୍ସି ବି ଟିମ୍ ଚେଜ୍ କରୁଛେ ବେଲେ ସେମାନେ ରନ୍‌କେ ଷ୍ଟିଲିଂ କରବାର୍‌କେ ଟ୍ରାଏ କରୁଛନ୍, ନନ୍ ଷ୍ଟ୍ରାଇକର ମାନେ ଆଗରୁ ପଲେଇ ଯାଉଛନ୍। ତ ଏଥିରେ ଆମର ଆକ୍ଟ ଅଛେ କି ସେ ଅମ୍ପାୟାର ୱାର୍ନ ନାଇଁ କରେ, ଡାଇରେକ୍ଟଲି 5 ରନ୍ ପେନାଲ୍ଟି ଦେବା because of stealing a run, ବେଲେ ରନ୍‌କେ ସେ ଚୁରଉଛି, ୱିଥାଉଟ ତାମାନେ ସେ ରନ୍‌କେ ଚୁରାବାର ଅଧିକାର ନାଇନ। ବଲ୍ ଯେତେବେଲେ ଡେଲିଭର ହେଇ ସାରିଲା, ତାର ଆକ୍ସନ କମ୍ପ୍ଲିଟ ହଉଛେ, ସେ ବ୍ୟାଟ୍ସମ୍ୟାନ ଯାଇ ପାରବା, ତାପରେ ଆଉ ମନା ନାଇନ। ଓକେ, I think ସବୁ ଲ ଉପରେ ଆଲୋଚନା ହେଲା, ମଡିଫିକେସନଟା ହେଇସାରିଛି ଏମସିସି ଦ୍ୱାରା। ଆଉ ଦୁଇଟା ଅଛି। ଓକେ, ଅଛି, ଠିକ ଅଛି। ବାକି ଯେନ୍ ରେଷ୍ଟ ଲ ରହିଯାଇଛେ, ସେ ବିଷୟରେ ଟିକେ ଆଲୋଚନା କରିଦଉନ୍। ଯେନ୍ ନୂଆ ଭିଉଅର୍ସ ମାନେ ଜଏନ୍ କରିଛନ୍, ତାଙ୍କୁ ବି ୱେଲକମ୍ କର୍ମା। ଆଉ ଆଜି କ୍ରିକେଟ ଟକ୍, ଆମେ କ୍ରିକେଟ ଗସିପ ପ୍ରାୟ କରସୁଁ, କିନ୍ତୁ ଆଜି କ୍ରିକେଟ ଟକ୍ କରାଯାଇଛି, ମାନେ ଯେନ୍ ନୂଆ ନୂଆ ରୁଲ୍ସ ମାନେ ଏମସିସି ଦ୍ୱାରା ଯେନ୍ଟା କି ମଡିଫାଏ ହେଇଛେ, ସେ ରୁଲ ଉପରେ ଆମେ ଟିକେ ଆଲୋଚନା କରୁଛୁ। ଆମର ସାଙ୍ଗେ ଆଲୋଚନା କରବାର ଲାଗି ଆଜି ଉପସ୍ଥିତ ଅଛନ୍ ମିଷ୍ଟର ହନୁ ଅଗ୍ରୱାଲ ଫ୍ରମ୍ କୁଚିପାଲି, ଯେ କି ବର୍ତ୍ତମାନ ଓଡ଼ିଶା କ୍ରିକେଟ ଆସୋସିଏସନର ଯେନ୍ ଅମ୍ପାୟାର୍ସ ପ୍ୟାନେଲ ରହୁଛେ, ତାଙ୍କର ସେ ପ୍ରିପାରେସନ କରୁଛନ୍, ଲ ଉପରେ ବି ଷ୍ଟଡି କରୁଛନ୍। ତ ତେଣୁକରି ଆମେ ଚାହିଁଲୁ କି ଯେ ନୂଆ ରୁଲ୍ସ ମାନେ ମଡିଫାଏ ହେଇସାରିଛେ, ସମସ୍ତେ ଜାଣୁନ୍, କ୍ରିକେଟିଂ, ଯେମାନେ କ୍ରିକେଟ ଖେଲୁଛନ୍ ସେମାନେ ବି ଜାଣୁନ୍, କ୍ରିକେଟିଂ ଅର୍ଗାନାଇଜେସନ ମାନେ ବି ଜାଣୁନ୍। ଆଉ ବି କିଛି କ୍ୱେଶ୍ଚନ ସମସ୍ତଙ୍କର ତ ଅଛେ, ବହୁତ ଲୋକ କ୍ୱେଶ୍ଚନ ବି କରବେ। ତ ପ୍ରଥମେ ଆମେ ଆଲୋଚନା କରିଦେମା ଆଉ କେନ୍ କେନ୍ ରୁଲ୍ସଟା ମଡିଫାଏ ହେଇସାରିଛେ, ଆଉ ମାତ୍ର ଦୁଇଟା ରୁଲ୍ସ ରହିଯାଇଛେ, ଦୁଇଟା ରୁଲ୍ସ ଯୋଉଟା କି ମଡିଫାଏ ହେଇସାରିଛେ, ତ ସେଇ ଦୁଇଟା ରୁଲ୍ସ ବିଷୟରେ ଟିକେ ଆଲୋଚନା କରବେ ମିଷ୍ଟର ହନୁ ଅଗ୍ରୱାଲ ସାର୍। ହଁ, ତ ସମସ୍ତଙ୍କୁ ୱେଲକମ୍ ହେ, ସେମାନେ କ୍ୱେଶ୍ଚନ କରୁନ୍। କ୍ୱେଶ୍ଚନ, ତାମାନେ କେନ୍ସି ବି କ୍ରିକେଟ ଆସୋସିଏସନ ହଉ କି କେନ୍ସି ବି ଯେତେ ବି ଭିଉଅର ଅଛନ୍, ସମସ୍ତଙ୍କୁ ରିକ୍ୱେଷ୍ଟ ହେ, ସେମାନେ କ୍ୱେଶ୍ଚନ କରୁନ୍। ସିଓର ଆମେ ଆନ୍ସର ତାମାନେ ଯେତେ ହେବା ସିଓର ଟ୍ରାଏ କରମୁ ଦେବାର୍ କେ। ଆଉ କ୍ୱେଶ୍ଚନ କଲେ ଭଲ୍ ହେବା। ଯେନ୍ ମାନେ ବି ଜାନବାର୍ ଲାଗି କିଛି ଚାହୁଁଛନ୍ ଲ ଉପରେ, ମେନଲି ଲ ଉପରେ କି, ସେମାନେ ପ୍ଲିଜ କ୍ୱେଶ୍ଚନ କଲେ ଭଲ୍ ହେବା। ତ ଯେନ୍ଟା ଲ ରହିଯାଇଥିଲା ଆମର 27.4 ଆଉ 28.6। ବେଲେ 27.4 ଲ ହଉଛି ଅନଫେୟାର ମୁଭମେଣ୍ଟ ଅଫ କିପର, ଆଉ 28.6 ହଉଛି ଆମର ଅନଫେୟାର ମୁଭମେଣ୍ଟ ଅଫ ଫିଲ୍ଡର। ତ ଇ ଦୁଇଟାକେ କମ୍ବିନେସନ କରି କରି କହିଛେ unfair movement of fielding side। ତ ବ୍ୟାଟ୍ସମ୍ୟାନ ଟେ ଖେଲୁଛେ, ଯେତେବେଲେ ବି ବ୍ୟାଟ୍ସମ୍ୟାନ ଟେ ଖେଲୁଛେ, ଯଦି ସେ ଷ୍ଟେପିଂ ନାଇଁ କରି ଖେଲୁଛେ, ତ ସେ ଆମର ବୋଲର ମାନେ ସ୍ଲୋଅର ୱାନ୍ ଫିକି ପାରୁଛନ୍, ସେମାନେ ୱାଇଡ ଦେଇ ପାରନ୍। ଯେତେବେଲେ ବି ସେ ବୋଲର ସ୍ଲୋଅର ୱାନ୍ ଫିକୁଛେ କି ୱାଇଡ ବଲ୍ ଫିକୁଛେ, ସେତେବେଲେ କିପରଟା ଅନଫେୟାର ମୁଭମେଣ୍ଟ କରୁଛେ, ସେ ଆଗକେ ପଲେଇ ଯାଉଛେ, ତାର ପୋଜିସନରୁ ବାହାରି ଯାଉଛେ, ତାମାନେ ଅଲ୍ଟର କରୁଛେ, ତାର ପୋଜିସନରେ ସେ ନାଇନ। ସେ କେତେବେଲେ ଅନଫେୟାର ମୁଭମେଣ୍ଟ, ତାମାନେ ସେ ଅନଫେୟାର ମୁଭମେଣ୍ଟ ସେ କହମା। ସେ ଯେନ୍ ଆସିକରି ଆଗକେ ଷ୍ଟମ୍ପିଂ କରବା କି କିଛି ବି କରୁ, ସେ ତାମାନେ ଆଗକେ ଆସିଲା, ତାର ପୋଜିସନ ଚେଞ୍ଜ କଲା ମାତ୍ରକେ ଏଟା ଡେଡ୍ ବଲ୍ ହଉଥିଲା। ତ ଇହାଦେ ସେଟା ନାଇନ ଡେଡ୍ ବଲ୍। ଡେଡ୍ ବଲ୍ ହଉଛି ଆମର, ଆଗର ରୁଲ ଥିଲା, 1 ଅକ୍ଟୋବରରୁ ସେଟା ହେଇଯିବା ଆମର 5 ରନ୍ ପେନାଲ୍ଟି ମିଲବା ବ୍ୟାଟିଂ ସାଇଡ୍‌କେ। କାଁ କରିକି ସେ ଅନଫେୟାର ମୁଭମେଣ୍ଟ ହଉଛେ ଫିଲ୍ଡର ସାଇଡ୍‌ର। ଆଉ ବି ପାସେ ବହୁତଟି ଫିଲ୍ଡର ଥିସନ୍, ଆମେ ଡ୍ୟୁସ୍ ବଲ୍‌ରେ ଦେଖିଥିମା ସ୍ପିନ୍ ବୋଲିଂ କଲେ ଆମର ସର୍ଟ ଲେଗ୍ ବହୁତଟେ ଫିଲ୍ଡର ଥିସନ୍, ସ୍ଲିପ୍, ଲେଗ୍ ସ୍ଲିପ୍, ବହୁତଟେ ଫିଲ୍ଡର ଥିସନ୍। ତ ସର୍ଟ ମିଡିୟମ ସବୁ ଫିଲ୍ଡର ମାନେ ଯେତେ ବି ଥିସନ୍, ତ ସେମାନେ ମାନେ କିଛି ବି ଅନଫେୟାର ମୁଭମେଣ୍ଟ, ତାମାନେ ଟୁୱାର୍ଡସ ଦ ବ୍ୟାଟ୍ସମ୍ୟାନ ହେଇପାରବା ମୁଭମେଣ୍ଟ, ବଟ୍ ଇଆଡ ସିଆଡ ତାମାନେ ସାଇଡ ୱେଜ ମୁଭମେଣ୍ଟ ହେଲା କି ତାମାନେ ବ୍ୟାଟ୍ସମ୍ୟାନ ସେଥିରୁ ଡିଷ୍ଟ୍ରାକ୍ଟ ନାଇଁ ହଉଥିବାର କଥା। ଯଦି ଡିଷ୍ଟ୍ରାକ୍ଟ ହଉଛେ ତ ସେଥିର୍ ଲାଗି ବି ଅଲଗା ରୁଲ ଅଛେ। ବଟ୍ ଇ ଆମର ଲ 27.4 ଆଉ 28.6 କହୁଛେ କି ସେଟାକେ ଆମେ ଡାଇରେକ୍ଟଲି ଆମେ 5 ରନ୍ ପେନାଲ୍ଟି କରବା। ଆମର ଡ୍ୟୁସ୍ ରେ ଏଇଟା ବହୁତ ଦେଖାଯାଏସି, ଟେନିସ ରେ ତ ବହୁତ ରେୟାର ସିନେରିଓ ହେ, ବଟ୍ ଲ ଟା ଗୁଟେ ଯେନ ବି ଆମେ ପାଉଛୁ ଇ ଲ କେ ଇମ୍ପ୍ଲିମେଣ୍ଟେସନ କର୍ମା। ଆଉ ସବୁ ଅମ୍ପାୟାର ମାନଙ୍କୁ ରିକ୍ୱେଷ୍ଟ ହେ, ଇଟା ମାନେ ତାମାନେ ବହୁତ ରେୟାର ଦେଖାଯାଏସି, ବଟ୍ ଯଦି ଦେଖାଯାଉଛେ ବେଲେ ସେ ସାର୍ ମାନେ, ସେ ଯେତେ ବି ଅମ୍ପାୟାର ସାର୍ ମାନେ ଅଛନ୍, ସେମାନେ ମାନେ ଆକ୍ସେପ୍ଟ କରୁନ୍ ଆଉ ଇ ରୁଲ କେ ଦଉନ୍ କି ସେ ପିଲାମାନେ ବି ଜାନବେ କି ନାଇଁ ଏନ୍ତା ରୁଲ ଅଛେ। ପିଲାମାନେ, ବହୁତଟେ ପିଲାମାନେ ଲ ମାନେ, ହଁ, ଜାନୁ, ସମସ୍ତେ ନି ଜାନବାର, ବାକି କିଛିଟା ମାନେ ଲ ଉପରେ ବହୁତ ତାମାନେ ପରଫେକ୍ଟ ବି ଅଛନ୍, କିଛିଟା ଲ ଉପରେ ସେତେ ନାଇଁ ଜାନ୍, ବଟ୍ ସେ ସମସ୍ତଙ୍କୁ ରିକ୍ୱେଷ୍ଟ, ଲ ଜାନୁ, ଖେଲୁ, ବହୁତ ବଢିଆ ହେବା। ଆଉ ଗୁଟେ ଲ ହେଲା ଯେନ୍ଟା କି ମଡିଫିକେସନ ହେଇଯାଇଛେ, ଲ 41.3, ନୋ ସାଲାଇଭା। ତାମାନେ ଆଘ ଡ୍ୟୁସ୍ ବଲ୍ ରେ କୋଭିଡ ସିଚୁଏସନ ଯେତେବେଲେ ନି ଥେଇ, ଡ୍ୟୁସ୍ ବଲ୍ ରେ ଆମେ ତାମାନେ ସାଲାଇଭା, ଆମର ଜିଭର ଲାଲ କେ ସାଲାଇଭା ଲଗେଇକରି ବଲ୍ କେ ସାଇନ୍ କରୁଥିଲେ, ସୁଇଙ୍ଗ ମିଲୁଥିଲା ସେଥିରୁ। ତ ସେ ମୋମେଣ୍ଟ ଯେତେବେଲେ କୋଭିଡ ହେଲା ତ ସେଟା ବନ୍ଦ କରି ଦିଆଗଲା। ଆମର MCC suggest କଲା ICC କେ, ତ ସେ ବନ୍ଦ କଲା। ବଟ୍ ଯେତେବେଲେ ବି ଆମର କୋଭିଡ ସିଚୁଏସନ ଇହାଦେ 2-3 ବରଷ ହେଲାନ କଣ୍ଟିନ୍ୟୁ ଅଛେ, ତ କେନ୍ସି ବି ଦେଶ ରେ ଇହାଦେ ଆମର ସାଲାଇଭା ଟା ପରମାନେଣ୍ଟଲି ବ୍ୟାନ୍ ହେ। ଟେଷ୍ଟ କ୍ରିକେଟ ହଉ, ୱାନ୍ ଡେ କ୍ରିକେଟ ହଉ, T20 cricket ହଉ, କିଛି ବି କ୍ରିକେଟ ହଉଛେ, ତ ସାଲାଇଭା ଟାକେ ପରମାନେଣ୍ଟଲି ବ୍ୟାନ୍, ତାମାନେ ଇହାଦେ ବ୍ୟାନ୍ ଅଛେ। ଯଦି କୋଭିଡ ସିଚୁଏସନ ଭଲ୍ ହେଇଯାଉଛେ ତ ସେ ତାମାନେ ଫେର୍ କେ ସାଲାଇଭା ୟୁଜ କରିଥିତେ ଯଦି ପ୍ଲେୟାର ମାନେ। ଲେକିନ ଲ ହେଇଗଲା ଏଇଟା କି ସେ ଦେଖଲା କି ଇମ୍ପାକ୍ଟ ନାଇଁ ନ କିଛି। ଆମେ ଯେନ୍ଟା କି ସାଲାଇଭା ଲଗାଲେ ଯେନ୍ଟା ସୁଇଙ୍ଗ ମିଲୁଥିଲା, ବଲ୍ କେ ଯେନ୍ ସୁଇଙ୍ଗ ହଉଥିଲା, କି ସାଲାଇଭା ନି ଲଗାଲେ ତାମାନେ ଦିହର ଝାଲ କି ଗହତ କେ ଲଗାଲେ ବି ସେଇ ସୁଇଙ୍ଗ ମିଲୁଛେ, ତାମାନେ କିଛି ଇମ୍ପାକ୍ଟ ନାଇଁ ନ ସାଲାଇଭାର ବୋଲି ସେଟାକେ ପରମାନେଣ୍ଟଲି ସାଲାଇଭା କେ ବନ୍ଦ କରିଦେଇଛେ। ଟେଷ୍ଟ କ୍ରିକେଟ ହଉ, ମେନଲି ଟେଷ୍ଟ ରେ ଦେଖାଯାଏସି, ଆମର ୱାନ୍ ଡେ ରେ ତ ଦୁଇଟା ବଲ୍ ରେ ମ୍ୟାଚ୍ ଖେଲା ହେସି, ତ ସେଥିରେ 25-25 ଓଭର ଆଉ 20-20 ଓଭର ଏଇଟା କମ୍ ଦେଖାଯାଏସି। ବଟ୍ ଆମେ ଯେତେ ବି ଲାଲ ବଲ୍ ଖେଲଛୁଁ, ଡ୍ୟୁସ୍ ବଲ୍, ଲାଲ ବଲ୍, ତ ସେଥିରେ ବହୁତ ଦେଖାଯାଏସି। ତ ଏଟାକୁ ପରମାନେଣ୍ଟଲି ବ୍ୟାନ୍ କରିଦେଇଛେ। ଆଉ ସେ ବଲ୍ ଯଦି ସେ କେନ୍ସି ବି ପ୍ଲେୟାର ଅଜାଣତରେ ହଉ କି ଜାଣତରେ କରୁଛେ, ଡେଲିବରେଟଲି କରୁଛେ ବୋଇଲେ ତ ଆମ ତ ଅମ୍ପାୟାର୍ସ ମାନେ ଯେତେ ବି ସାର୍ ମାନେ ଅଛନ୍, ଇମିଡିଏଟଲି ସେ ବଲ୍ କେ ଆମେ ସେ ଆମର ତାକର ଅଛେ, ତାମାନେ କ୍ଲଥ ରେ ରବ୍ କରବେ, ରବ୍ ବେଲେ ସେ ଆମର ଏଇଟା ସାନିଟାଇଜର ଦେବେ ଆଉ ରବ୍ କରିକରି ସେ ବୋଲର କେ ଫେର୍ ଦେବେ, ତ ବୋଲର ଫେର୍ ତାର ବୋଲିଂ ମାରି ପାରବା। ଆଉ ଯଦି ଡେଲିବରେଟଲି ସେ ସାଲାଇଭା ଲଗାଉଛେ ସେ ବଲ୍ ରେ, ବେଲେ ସେ ଏଇଟା ଆମର ମ୍ୟାଚ୍ ରେଫରି, ଗଭର୍ନିଂ ବଡି ସେଟା ବୁଝବେ। କାଁ କରିକି ଅମ୍ପାୟାର୍ସ ମାନେ କହିଦେବେ ଆମର ଗଭର୍ନିଂ ବଡି, ଆମର ମ୍ୟାଚ୍ ରେଫରି କେ, ତ ମ୍ୟାଚ୍ ରେଫରି ସେ ଉପରେ ଷ୍ଟ୍ରିକ୍ଟଲି ଆକ୍ସନ ନେବେ। Thank you, sir. Thank you. Thank you, sir, for analyzing all the rules which have been modified by the MCC. ବହୁତ ଧନ୍ୟବାଦ। ବହୁତ ସୁନ୍ଦର ଭାବରେ ଆମର ଯୋଉ ଯୋଉ ନୂଆ ରୁଲ୍ସ ମାନେ ମଡିଫାଏ ହେଇସାରିଛେ MCC ଦ୍ୱାରା, ସୁନ୍ଦର ଭାବରେ ଆପଣ ବର୍ଣ୍ଣନା କଲେ, ଗୋଟେ ଗୋଟେ କରି ଏଲାବୋରେଟଲି ଏନାଲାଇଜ କଲେ। ଓଭରଅଲ ଆମେ ତ ଡିସ୍କସ୍ କର୍ମା, ଆଉ ବି କିଛି ଅଛି। ତାହେଲେ ଗୋଟେ କଥା ରହୁଛି କି ଆମର ଗୋଟେ ଆମର ଅର୍ଗାନାଇଜିଂ କମିଟି ମାନଙ୍କୁ, ଯେନ୍ ମାନେ କି ଟୁର୍ଣ୍ଣାମେଣ୍ଟ ମାନେ ଅର୍ଗାନାଇଜ କରୁଛନ୍, ତ ସେମାନଙ୍କର ଲାଗି କାଣା କିଛି ସନ୍ଦେଶ ରହେବା ଆପଣଙ୍କର ଥ୍ରୋରୁ? ମୁଇଁ ସମସ୍ତ ବେଲେ କେନ୍ସି ବି ସବୁ କ୍ରିକେଟ ଆସୋସିଏସନ କେ, ତାମାନେ ସବୁ କ୍ରିକେଟ ଆସୋସିଏସନ କେ ଗୁଟେ ଏକା ରିକ୍ୱେଷ୍ଟ କରମି, ଆମେ ଯେହେତୁ ଟେନିସ ବଲ୍ ବି ଖେଲୁଛୁଁ, ତ ତାର ମୌଲିକତା କେ ନି ହରଉଁ। ତାମାନେ ଖେଲୁଛୁଁ ବେଲେ ସେ ଲ ଉପରେ ଯିମା, ତାମାନେ ଯେତେ ବି ଲ, ଆମେ ଅମ୍ପାୟାର ସାର୍ ମାନଙ୍କୁ ରିକ୍ୱେଷ୍ଟ କରମି, ଯେନ୍ ଅମ୍ପାୟାର ସାର୍ ମାନେ ବି ଏନ ସେମାନେ ଖେଲଉଥିବେ, ଯେନ୍ ଅମ୍ପାୟାରିଂ କରୁଥିବେ, ସବୁ ଅମ୍ପାୟାର ସାର୍ ମାନଙ୍କୁ ରିକ୍ୱେଷ୍ଟ ହେ, ଯେନ୍ ମାନେ ବି ଆପଏଣ୍ଟେଡ କରବେ କି ଆମର କମିଟି ଆପଏଣ୍ଟେଡ କରବା, ତ ସେ କମିଟି ମାନଙ୍କୁ ରିକ୍ୱେଷ୍ଟ ହେ କି ସେମାନେ ଆପଏଣ୍ଟେଡ କରୁନ୍। ICC ଲ ଯେତେ ବି MCC suggest କରିଛେ ଆମର ICC କେ, MCC ର 42ଟା ଲ ଅଛେ, ପୁରା ନିଜର ଯେତେ ଟ୍ରାଏ ହେବା 42ଟା ଲ ଇମ୍ପ୍ଲିମେଣ୍ଟେସନ କରବାର କେ ଟ୍ରାଏ କରୁନ୍। ଯେତେଟା ବି ଲ ଅଛେ, ତାକେ ଇମ୍ପ୍ଲିମେଣ୍ଟେସନ କେନ୍ତା କରି ହେବା, ହେଟା ଟ୍ରାଏ କରୁନ୍। ଯଦି ଇମ୍ପ୍ଲିମେଣ୍ଟେସନ ହଉଛେ, ଗେମ୍ ଅବଭିୟସଲି ଭଲ୍ ହେବା। ଗେମ୍ ଭଲ୍ ହେଲେ, କ୍ରିକେଟ ଭଲ୍ ହେଲେ, ତାମାନେ ଅଡିଏନ୍ସ ଅବଭିୟସଲି ଜାନବେ। ଅଡିଏନ୍ସ ମାନେ ବି କିଛି ରୁଲ ନି ଜାନତନ୍, ବଟ୍ ସେମାନେ ସବୁ କରୁଛନ୍। ନିଶ୍ଚିତ ଭାବରେ ବଢ଼ିଆ ସନ୍ଦେଶ ଦେଲେ ଆମର ଅର୍ଗାନାଇଜିଂ କମିଟି କେ। ତ ଯେନ୍ ମାନେ କି ଅର୍ଗାନାଇଜ କରୁଛନ୍ କ୍ରିକେଟ ଟୁର୍ଣ୍ଣାମେଣ୍ଟ ମାନେ। ଆଉ କିଛି ଆମର ଭିଉଅର୍ସ ମାନଙ୍କର ବି ପ୍ରଶ୍ନ ରହୁଥିବା ନିଶ୍ଚିତ ଭାବରେ, ସମସ୍ତେ ବହୁତ ଇଣ୍ଟରେଷ୍ଟେଡ ଅଛନ୍ କିଛି କିଛି ନୂଆ ରୁଲ୍ସ ଉପରେ ପ୍ରଶ୍ନ ପଚାରୁଛନ୍ତି। ଆଉ କିଛି ବି ଆମର ଭିଉଅର୍ସ ମାନଙ୍କୁ ମୁଁ ଅନୁରୋଧ କରୁଛେ, କିଛି ବି ଯଦି ICC rules ଉପରେ ଆମର ଯେନ୍ କ୍ରିକେଟିଂ ରହୁଛି, ବର୍ତ୍ତମାନ ପଚାରି ପାରବେ, ୱାନ୍ ବାଇ ୱାନ୍ ସମସ୍ତେ କ୍ୱେଶ୍ଚନ କରିପାରବେ, କେନ୍ କେନ୍ ରୁଲ୍ସ ବିଷୟରେ ଜାଣବାର୍ ଲାଗି ଚାହୁଁଛନ୍, ଆଉ କେନ୍ସି ଜିନିଷ କେ ପଚାରିବାକୁ ଚାହୁଁଛନ୍। ହଁ, ହଁ, ହଁ। ନିଶ୍ଚିତ ଭାବରେ, ସମସ୍ତେ, ହଁ, ସମସ୍ତଙ୍କୁ ଅନୁରୋଧ କରୁଛୁ, ଯେ ଭିଉଅର୍ସ ମାନେ ବର୍ତ୍ତମାନ ଯୋଡ଼ି ହେଇଛନ୍, ଆମେ ବର୍ତ୍ତମାନ ଆଲୋଚନା କରୁଛୁ ICC rules ବିଷୟରେ, ଯେନ୍ଟା କି କିଛିଟା ରୁଲ୍ସଟା ମଡିଫାଏ କରାଯାଇଛି MCC ଦ୍ୱାରା। ଆମର ସାଙ୍ଗେ ବର୍ତ୍ତମାନ ଆଲୋଚନା କରୁଛନ୍ ମିଷ୍ଟର ହନୁ ଅଗ୍ରୱାଲ ଫ୍ରମ୍ କୁଚିପାଲି। ସାର୍ ଆମର ସାଙ୍ଗେ ବହୁତ ସୁନ୍ଦର ଆଲୋଚନା କରୁଛନ୍। ଆଉ ଯେଉଁ ଭିଉଅର୍ସ ମାନେ ବି ବର୍ତ୍ତମାନ ଯୋଡ଼ି ସାରିଛନ୍, କିଛି ବି କ୍ୱେଶ୍ଚନ ରହୁଛେ, ଯେଉଁ ଭିଉଅର୍ସ ମାନେ, ୱେଲକମ୍ କରୁଛୁ ସବୁ ଭିଉଅର୍ସ ମାନଙ୍କୁ। ଯେକୌଣସି ବି କ୍ୱେଶ୍ଚନ ରହୁଛେ ଅମ୍ପାୟାରିଂ ଉପରେ, ଅମ୍ପାୟାରିଂ ଲ ଉପରେ, କ୍ରିକେଟିଂ ଲ ଉପରେ, ICC ର ଯେନ୍ କରାଯାଇଛି, ଆପଣ ସମସ୍ତେ ପଚାରି ପାରୁନ୍। ୱାନ୍ ବାଇ ୱାନ୍ ସମସ୍ତେ କ୍ୱେଶ୍ଚନ ମାନେ ଆପଣମାନେ ପଚାରି ପାରୁନ୍ ବର୍ତ୍ତମାନ। Welcome Dilip Kumar Bhoi sir, senior umpire of cricket ପରିବାର, ଆପଣଙ୍କୁ ସ୍ୱାଗତ କରୁଛୁ। ରାହୁଲ ସାହୁ ଭାଇ ପଚରୁଛନ୍, ହନୁ ସାର୍, ପଚରୁଛନ୍ କି ନୋ ବଲ୍ ରେ ହିଟ୍ ୱିକେଟ ହେସି କି ନାଇଁ? ନାଇଁ, ନୋ ବଲ୍ ରେ ବି ନି ହୁଏ ହିଟ୍ ୱିକେଟ, ଆଉ ଫ୍ରି ହିଟ୍ ବଲ୍ ରେ ବି ହିଟ୍ ୱିକେଟ ନି ହୁଏ। Hit the ball twice out ହେବା, ଅବଷ୍ଟ୍ରକ୍ଟିଂ ଦ ଫିଲ୍ଡ ଆଉଟ ହେବା, ରନ୍ ଆଉଟ ହେବା। ବଟ୍ ଇ ତିନିଟା ଆଉଟ ଛାଡ଼ିଦେଲେ ଆଉ କେନ୍ସି ଆଉଟ ନି ହୁଏ। Run out, obstructing the field ଆଉ hit the ball twice, hit wicket ନି ହୁଏ। ଇମ୍ପୋର୍ଟାଣ୍ଟ ହେ, ହିଟ୍ ୱିକେଟ ନି ହୁଏ। ନୋ ବଲ୍ ରେ ହିଟ୍ ୱିକେଟ ଟୋଟାଲି ନି ହୁଏ ରାହୁଲ ଭାଇ। ହିଟ୍ ୱିକେଟ ଟା ତାମାନେ ଫ୍ରି ହିଟ୍ ବଲ୍ ରେ ବି ନି ହୁଏ। ନୋ ବଲ୍ କିମ୍ବା ଫ୍ରି ହିଟ୍ ବଲ୍ ରେ ହିଟ୍ ୱିକେଟ ଟୋଟାଲି ନି ହୁଏ। ତାମାନେ hit the ball twice, obstructing the field and run out, ତିନିଟା ଆଉଟ ହେସି। ଏ ତିନିଟା ତାମାନେ ନୋ ବଲ୍ ହଉ କି ଆମେ ସବୁବେଲେ ହେସି, ବଟ୍ ନୋ ବଲ୍ ଯେତେବେଲେ ହେଇଯାଉଛେ, ଅବଷ୍ଟ୍ରକ୍ଟିଂ ଦ ଫିଲ୍ଡ, ଆମର ରନ୍ ଆଉଟ ଆଉ hit the ball twice out ହେସି, ଆଉ କିଛି ଆଉଟ ନି ହେଇପାରେ। ଆଉ କେନ୍ସି ବି ଆଉଟ, ଏନି ଡିସମିସାଲ କିଛି ବି ଆଉଟ ନି ହେଇପାରେ। ସୁମିଲ ବେହେରା ପଚରଉଛନ୍, କେତେଟା ଆଉଟ ଅଛେ ଆଉ କେନ୍ତା କେନ୍ତା ଆଉଟ ଯେ କହୁନ୍ ଟିକେ। ଆଉଟ ଆକ୍ଚୁଆଲି 10ଟା ଅଛି, ଟୋଟାଲ ଅଛି ଆମର 10ଟା ଆଉଟ ଅଛି। ସବୁ ତାମାନେ ଆଉଟ, ହଁ, 10ଟା ପୁରା ତାର ଇଟା ବି ଅଛି ଆମର ଟାଇମ, ଆମର ସେ ଟେବୁଲ ବି ଅଛି 10ଟା ଆଉଟ ର, କଟ୍, ବୋଲ୍ଡ, ରନ୍ ଆଉଟ ଏନ୍ତା କରି ଅଛି। ବଟ୍ ଆମର ସିଚୁଏସନ ଡିମାଣ୍ଡ କରସି କି କେତେବେଲେ କେନ୍ ଆଉଟ ହଉଛେ, ଇଟା ଜାନବାଟା ଇମ୍ପୋର୍ଟାଣ୍ଟ ନୁହେଁ ସେ କି 10ଟା କେନ୍ କେନ୍ଟା ଆଉଟ ହେ, କି 10ଟା ଆଉଟ କହିଦେଲେ କିଛି ନୁହେଁ। ଆଉଟ କେନ୍ କେନ୍ଟା, ହଁ, ଅବଷ୍ଟ୍ରକ୍ଟିଂ ଦ ଫିଲ୍ଡ ରେ ଆଉଟ ହଉଛେ, ହିଟ୍ ଦ ବଲ୍ ଟ୍ୱାଇସ୍ ରେ ଆଉଟ ହଉଛେ, ଆମର ରନ୍ ଆଉଟ ହଉଛେ, କ୍ୟାଚ୍ ଆଉଟ ହଉଛେ, ବୋଲ୍ଡ ଆଉଟ ହଉଛେ, ଷ୍ଟମ୍ପିଂ ହଉଛେ, ଆଉ ବି କେତେ ଜାଗାରେ ଆଉଟ ହଉଛେ। ତ ଯେ ତମେ ଇମ୍ପୋର୍ଟାଣ୍ଟ ଟା ଆମର ଇଟା କି ଜାନବାରଟା, ସେ ଆଉଟ ବିଷୟରେ ଭଲସେ ଜାନିଥିବାର କଥା। ଟାଇମ ଆଉଟ ଗୁଟେ ଅଛେ, ଇମ୍ପୋର୍ଟାଣ୍ଟ ଲ ଟେ ମୁଇଁ କହି ଦଉଛେ, ଟାଇମ ଆଉଟ ଟେ ଅଛେ। ଟାଇମ ଆଉଟ ହେଲା ଟେଷ୍ଟ, କେନ୍ସି ବି ଗେମ୍ ରେ ଯଦି ଗୁଟେ ବ୍ୟାଟ୍ସମ୍ୟାନ ଆଉଟ ହେଇକରି ଯାଉଛେ, ତ ନ୍ୟୁ ବ୍ୟାଟ୍ସମ୍ୟାନ କମ୍ପଲସରି ହେ, ବାଇଣ୍ଡ, ତାହାକେ ବାଉଣ୍ଡ ହେ, ସେ 3 ମିନିଟ ଭିତରେ ଆସବା। ଯଦି ସେ 3 ମିନିଟ ଭିତରେ ନି ଆସୁଛେ, ଯଦି ଫିଲ୍ଡିଂ ଟିମ୍ ଅପିଲ କରୁଛନ୍, ସେ ଆଉଟ ଦେବେ। ଫିଲ୍ଡିଂ ଟିମ୍ ର ଅପିଲ ହେଲେ ଯାକ ଅମ୍ପାୟାର ଆଉଟ ଦେଇ ପାରବା। ଆଉ ଟାଇମ ଆଉଟ ବୋଲି ଅଛେ, ଇମ୍ପୋର୍ଟାଣ୍ଟ ଏଇଟା ଆମର ଆଉଟ ଯେନ୍ 10ଟା ଆଉଟ ଥିସି, ଏଥିରେ ଇମ୍ପୋର୍ଟାଣ୍ଟ ଟା ହେଲା ଏଇଟା ଆମର ଟାଇମ ଆଉଟ ଟା ଏଇଟା ବହୁତ ଇମ୍ପୋର୍ଟାଣ୍ଟ। 3 ମିନିଟ ଭିତରେ ଯଦି ବ୍ୟାଟ୍ସମ୍ୟାନ ନି ଫିଲ୍ଡ କେ, ତାମାନେ ସେ ବାଉଣ୍ଡ୍ରି ରୋପ ର ଇନସାଇଡ କେ ନି ଆସୁଛେ ବେଲେ ସେଟା ଇମିଡିଏଟଲି ଆମର ଆଉଟ ଅପିଲ ହେଲା ବେଲେ ଅମ୍ପାୟାର ସାର୍ ମାନେ ଆଉଟ ଦେବେ। ତ ଏଇଟା ଇମ୍ପୋର୍ଟାଣ୍ଟ ରୁଲ ହେ, ବହୁତ କମ ଆଜ୍ଞା ମାନେ ଜାନିଥିସନ୍। ସବୁ ସାର୍ ମାନଙ୍କୁ ତାମାନେ ରିକ୍ୱେଷ୍ଟ ହେ, ସେମାନେ କହେବେ, ସବୁ ଆଡେ ଜାନବେ ଆଉ ଯେନ ବି ଦରକାର ହଉଛେ ଇମ୍ପ୍ଲିମେଣ୍ଟେସନ କରୁନ୍। ରାହୁଲ ସାହୁ ଭାଇ କହୁଛନ୍, ଓକେ, thank you କହୁଛନ୍। ହଁ, ୱେଲକମ ଭାଇ, ୱେଲକମ। ମୋବାଇଲ ଟିକେ ଦୁରିଆ ରଖୁନ୍ ସାର୍, ଟିକେ ମୋବାଇଲ ଟିକେ। ଆଉ ଟିକେ ଦୁରିଆ ରଖୁନ୍, ବଢ଼ିଆ ଆସବା। Yes, yes, thank you, da. Okay, now right. So many questions are there for you, and another question is coming from Arun Behera. Best discipline tip କେନ୍ତା କେ ଦେବେ ହନୁ ଏତେ ଦିନ ଖେଳିଲେନ ତାଙ୍କର ସବୁଠୁ ଡାଲମେଜରେ। Very difficult question for you, but which team do you think that best discipline team? କେନ୍ ଟିମ୍ ଟା ବେଶୀ ଡିସିପ୍ଲିନ ଟିମ୍ ରହୁଛି? ଡିସିପ୍ଲିନ ଟିମ୍ ତ ତାମାନେ each and every team discipline ଥିସନ୍। ଯେତେବେଲେ ବି କେନ୍ସି ବି ଅମ୍ପାୟାର ଅମ୍ପାୟାରିଂ କରୁଛେ, ସେ ଯଦି ଭଲ୍ ଅମ୍ପାୟାରିଂ କରୁଛେ ବୋଲେ ସବୁ ଟିମ୍ ଡିସିପ୍ଲିନ ହନ୍। ବହୁତ ଡିଫିକଲ୍ଟ କ୍ୱେଶ୍ଚନ ହେ, ତ ଇଥିର ଆନ୍ସର ନାଇନ କି କେନ୍ସି ବି ଟିମ୍ ପରମାନେଣ୍ଟଲି, ଆମର କୁଚିପଲ୍ଲୀ ହେଲା କି କେନ୍ସି ବି, ଆମର କେନ୍ସି ବି ଟିମ୍ ର ନାଁ ଧରବାଟା ଏଥିରେ ଭଲ୍ ନି ହୁଏ ମୁଇଁ ଭାବୁଛେଁ। ତ କେନ୍ସି ବି ଟିମ୍ କେ ଆମେ ନି ଦଉଁ ସେଥିର, ଆମେ ଡିସିପ୍ଲିନ ଟିମ୍ ନି କହିପାରୁ। ହଁ, ଏତେ ଫିଲ୍ଡ ରେ ଯେନ୍ ମାନେ ଭଲ୍ ଡିସିପ୍ଲିନ ମେଣ୍ଟେନ କରୁଛନ୍, ସେମାନଙ୍କୁ ସମସ୍ତେ ଜାନୁଛନ୍। ଆଉ ତ ତାମାନେ each and every organization tournament କଲେ ସେମାନଙ୍କୁ ହିଁ ଡାକୁଛନ୍, କାଁ କରିକି ସେମାନେ ଡିସିପ୍ଲିନ ରେ ବେଷ୍ଟ ଅଛନ୍, ଟୁର୍ଣ୍ଣାମେଣ୍ଟ ବି ସେମାନେ ଭଲ୍ ଖେଲୁଛନ୍। ଡିସିପ୍ଲିନ ଥିଲେ ମ୍ୟାଚ୍ ହାରିଗଲେ ବି ସବୁବେଲେ ସେ ଟିମ୍ କେ ପ୍ରଶଂସା ମିଲୁଥିସି। ଏଜ୍ ଏନ୍ ଅମ୍ପାୟାର ମୋର ଆନ୍ସର ଏଇଟା, ବଟ୍ ଏଜ୍ ଏନ୍ ଫ୍ୟାନ୍, ଆମେ ଅମ୍ପାୟାର ଆସିଛୁଁ ବୋଲି ଇହାଦେ ଆନ୍ସର ଟା ସେ କେନ୍ସି ବି ପର୍ସନାଲ ନାଇନ ଏନ୍ତା ଟିମ୍, ବଟ୍ ସବୁ ଟିମ୍ ଡିସିପ୍ଲିନ ରେ ଖେଲବାର କଥା। ଟିକେ କ୍ୟାମେରା କେ ଟିକେ, ମାନେ ମୋବାଇଲ ଟିକେ ଦୂରେ ରଖୁନ୍, ବଢ଼ିଆ ହେବା। ୟେସ୍, ୟେସ୍, ୟେସ୍। ବାକି ଆସ। ଓକେ। ପ୍ରଭାତ ବେହେରା ଦାଦା ପଚରଉଛନ୍, କହୁଛନ୍, "Most talented and smart boy, ହନୁ ବେଟା" କହୁଛନ୍। ହଁ, thank you, thank you so much. ତାକର ସପୋର୍ଟ ଓ ବ୍ଲେସିଂ ତ ସବୁବେଲେ ଥିସି, ସେ ସବୁବେଲେ ଏନକରେଜ କରୁଥିସନ୍ ଆମର ଗାଁ ର, ବହୁତ ବଢ଼ିଆ ଲାଗ୍ସି ଚାଚା। ତାମାନେ ଆମେ ଯେତେ ବି କ୍ରିକେଟ ଟୁର୍ଣ୍ଣାମେଣ୍ଟ ଯଦି ବି ହଉଛେ କେନ ବେଲେ, ଆମର ଯେତେବେଲେ ବି ଆମେ ଅମ୍ପାୟାରିଂ କରି ନି ଯିବାର ବେଲେ ସବୁବେଲେ ଏକା ସାଙ୍ଗେ ଏକା ମ୍ୟାଚ୍ ଦେଖି ଯାଏସୁ। ଆଜି ତ ଆମେ, ଆଜିର ଏପିସୋଡ ରେ ଆମେ କିଛିଟା ଲ ଉପରେ ଏଇଟା ମଡିଫାଏ ହେଇଛେ, ସେଇ ବିଷୟରେ ଆଲୋଚନା କରୁଛୁ। ଆଜି ହନୁ ଭାଇ ସହିତ ଇଣ୍ଟରଭ୍ୟୁ ତ ନୁହେଁ ହେବାତଲ, କ୍ରିକେଟ ଗସିପ ପ୍ରୋଗ୍ରାମ ରେ ଆମେ ଇଣ୍ଟରଭ୍ୟୁ କର୍ମା ଦିନେ ହନୁ ଭାଇଙ୍କ ସାଙ୍ଗେ, ତାଙ୍କର ବ୍ୟକ୍ତିଗତ ଜୀବନ ବିଷୟରେ, କ୍ରିକେଟିଂ ବିଷୟରେ ପଚରାମା, ଅମ୍ପାୟାରିଂ ବିଷୟରେ ପଚରାମା। ଆଜି ଖାଲି ଲ ଉପରେ ଟିକେ ଡିସ୍କସନ କରାଯାଉଛି, ଯେନ୍ଟା କି କିଛିଟା ଲ ଟା ଆମେ ମଡିଫାଏ ହେଇସାରିଛେ MCC ଦ୍ୱାରା। ତ ଆମେ ଏଟାକେ ଆମେ ପରେ ଦେଖି ବି ପାରମା, ଆମର ଇନଷ୍ଟାଗ୍ରାମ ରେ ଦେଖି ପାରମା, ଇନଷ୍ଟାଗ୍ରାମ ପେଜ ରେ, ଆଉ ଆମର ୟୁଟ୍ୟୁବ ଚ୍ୟାନେଲ ମାଧ୍ୟମରେ ଦେଖି ପାରମା। ଆଉ ସବୁ ଲ ବିଷୟରେ ଆଲୋଚନା ହେଇସାରିଛି। କେନ୍ସି କ୍ୱେଶ୍ଚନ ରହୁଛେ ବୋଇଲେ ଆପଣମାନେ ପଚାରି ପାରୁନ୍। ଅରୁଣ ଭାଇ କେ ବି thanks, ସେମାନେ କ୍ୱେଶ୍ଚନ କରିଥିବାର ଲାଗି ବି। କିଛି ବି କ୍ୱେଶ୍ଚନ କରୁନ୍, ଆନ୍ସର ସିଓର ଦେବାର କେ ଟ୍ରାଏ କରାବା। Thank you so much କହୁଛନ୍ ସୁମିଲ ଭାଇ, thank you so much. Welcome Sumil ଦା, welcome. ଏଇ ବର୍ଷ ବାହାରିଛନ୍ ସୁମିଲ ଦା, ବହୁତ ବଢ଼ିଆ ଅମ୍ପାୟାରିଂ କରୁଛନ୍, ସେ ବି ସପୋର୍ଟ ସବୁବେଲେ। ତାମାନେ ଇଚ୍ ଆଣ୍ଡ ଏଭ୍ରି ଆମର କ୍ରିକେଟ ପରିବାରର ଯେତେ ବି ମେମ୍ବର ଅଛନ୍, ସମସ୍ତଙ୍କୁ ହାର୍ଟଲି thanks ଦେମି। ତାମାନେ ଯେନ୍ତା କି ତୁମେ ଅଛ, ଆମର ସୋନମ ସାର୍ ଅଛନ୍, ଦିଲୀପ ସାର୍ ଅଛନ୍, ଭୋଇ ସାର୍ ଅଛନ୍, ତାପରେ ଉମେଶ ଦା ଅଛନ୍, ଅନ୍ତର୍ଯାମୀ ସାର୍, ରିଙ୍କୁ ସାର୍, ସୁନୀଲ ସ୍ପୋର୍ଟସ ଦା, ତାମାନେ ଇଚ୍ ଆଣ୍ଡ ଏଭ୍ରି ମେମ୍ବର, କେନ୍ସି ବି ମେମ୍ବର ଏନ୍ତା ନାଇନ କି ସେମାନେ ସପୋର୍ଟ ନି କରବାର। ଇଚ୍ ଆଣ୍ଡ ଏଭ୍ରି ମେମ୍ବର ର ସପୋର୍ଟ ଲାଗି ଆଜି ତାମାନେ 100ଟା ମ୍ୟାଚ୍ ପୁରା ହେବାଟା ଗୁଟେ ଅଲଗ ଉପଲବ୍ଧି ଏନ। ତାମାନେ ଗୁଟେ ସିଜନ ରେ 100ଟା ମ୍ୟାଚ୍। Okay. We will discuss about your personal life and your umpiring life later. Yes, later. Okay, Ajit Sahu ଦା ଜୁହାର, ଜୁହାର, ଜୁହାର ଅଜିତ ସାହୁ ଭାଇ। ଆଉ ଦିଲୀପ କୁମାର ଭୋଇ ସାର୍, ସାର୍ ନମସ୍କାର ସାର୍। ଆମର କ୍ରିକେଟ ପରିବାର ଜଣେ ଅଭିଜ୍ଞ ଅମ୍ପାୟାର, ଏକ୍ସପିରିଏନ୍ସ ଅମ୍ପାୟାର। ଆଉ ସେ ବି ଯୋଡ଼ି ସାରିଛନ୍, ତାଙ୍କୁ ବି ବହୁତ ଧନ୍ୟବାଦ। ଦାଦା କ୍ୱେଶ୍ଚନ କରିଛନ୍, ଗୁଟେ ଟୁର୍ଣ୍ଣାମେଣ୍ଟରେ ଅମ୍ପାୟାର ମାନଙ୍କର ଅବଦାନ ତଥା କର୍ତ୍ତବ୍ୟ କେନ୍ତା ହେବାର କଥା? ବଢ଼ିଆ କ୍ୱେଶ୍ଚନଟେ କରିଛନ୍, ଆଉ ଆଶା କରୁଛୁ ହନୁ ଭାଇ ତାର ଉତ୍ତର ରଖବେ। Good evening to Dilip sir. ଆଉ ତାମାନେ କ୍ୱେଶ୍ଚନ ଟା ଭଲ୍ ଅଛି, ଗୁଟେ ଅମ୍ପାୟାର ର କର୍ତ୍ତବ୍ୟ ଆଉ ଅବଦାନ କାଣା ଥିବାର କଥା। ଫାର୍ଷ୍ଟ ତ ଅମ୍ପାୟାର କମିଟି ଇନଭାଇଟ କରିଛେ, ଅମ୍ପାୟାର ମାନେ ଯେ ବି ଅମ୍ପାୟାର ସାର୍ ମାନେ ଯେନକି ବି ଯାଉଛନ୍, ଆମେ ମାନେ ଯାଉଛୁ, ସବୁ ଅମ୍ପାୟାର ସାର୍ ମାନେ ଯାଉଛନ୍, ତ ଆମର ସେନ ଡ୍ୟୁଟି ହଉଛେ କି କେନ୍ତା କରି ଆମେ ICC law playing condition of କମିଟିର ଯେନ୍ ପ୍ଲେଇଂ କଣ୍ଡିସନ ଅଛି, ଆଉ ଆମର ICC ଲ ଯାହା ଅଛି, ସେଟାକେ ଇମ୍ପ୍ଲିମେଣ୍ଟେସନ କରିପାରମୁ, ସେଟାକେ ମୋଷ୍ଟଲି ଫାର୍ଷ୍ଟ ପ୍ରାୟୋରିଟି ଦେବାର କଥା। ଆଉ ଇମ୍ପୋର୍ଟାଣ୍ଟ ହେଇଟେ, ତାମାନେ ଦୁଇଟାକେ କମ୍ବିନେସନ କରି କରି ICC law with playing condition of committee। ଆମର କମିଟି ଆମକୁ କେନ୍ ପ୍ଲେଇଂ କଣ୍ଡିସନ ଦଉଛେ, କେନ୍ ହିସାବେ ତାର କିଛି ରୁଲ ଥିବା ପ୍ଲେଇଂ କଣ୍ଡିସନ ବୋଇଲେ କେନ୍ସି ବି ଟୁର୍ଣ୍ଣାମେଣ୍ଟ ହେଲା, ପ୍ଲେଇଂ କଣ୍ଡିସନ ଦେବା, ଆମର କମିଟି ହିଁ ଦେବା। IPL ହବା, IPL ତାରଟା ଗୁଟେ ବନାସି, ଯେନ୍ଟା କି ସଫ୍ଟ ସିଗ୍ନାଲ ନି थे। ଆମର IPL ରେ ସଫ୍ଟ ସିଗ୍ନାଲ ନି थे, ବଟ୍ ICC ରେ ସବୁବେଲେ କେନ୍ସି ବି କ୍ୟାଚ୍ ଉପରେ ସଫ୍ଟ ସିଗ୍ନାଲ ହଉଛି। Okay, thanks. lot for asking such question. ସମସ୍ତଙ୍କୁ ଗୋଟେ ଅନୁରୋଧ ହେ, ଆମେ କ୍ରିକେଟିଂ ଲ ଉପରେ କ୍ୱେଶ୍ଚନ କଲେ ଭଲ ହେତା। ସମସ୍ତେ ମାନେ ହନୁ ଭାଇଙ୍କ ବିଷୟରେ ପଚାରୁଛନ୍, ତାଙ୍କର ପର୍ସନାଲ ଲାଇଫ ଉପରେ ପଚାରୁଛନ୍। ଆମେ ଆଜି ଡିସ୍କସନ ରଖିଛୁ, modifying ICC rules by MCC, ମାନେ କି MCC ଟା ଫ୍ରେମ କରିଛି। ତ କେନ୍ସି ବି କ୍ୱେଶ୍ଚନ ରହୁଛି ଆଉ ଅଦର କେନ୍ସି ବି ICC rules ର ଉପରେ, ICC ଲ ଉପରେ ରହୁଛି। ଓକେ, ଆମର ଅନେକ ଅର୍ଗାନାଇଜିଂ କମିଟି ମାନେ ଲ ଉପରେ ଟିକେ ଧ୍ୟାନ ନି ଦେବାର। ଆମେ ଦେଖୁଛୁ କି ତାକର ମନେ ମନେ ଗୁଟେ ଗୁଟେ ମାନେ ବାହାର କରି ଦଉଛନ୍ ଗୁଟେ ଗୁଟେ ଲ ମାନେ। ତ ଏଇ ବିଷୟରେ କାଣା କହେବେ? ସେ ଲଟା, ତାମାନେ ସେ ଲ ବାହାର କରୁଛନ୍, ସେଥିରେ ତାମାନେ ସାଉଣ୍ଡ ବୋଧେ ନାଇଁ, ସାଉଣ୍ଡ ନାଇଁ ଆସବାର, ଇୟରଫୋନ ଖୋଲି ଦଉନ୍। କେନ୍ସି ବି କମିଟି ତାମାନେ ରୁଲ ଟେ ବନଉଛେ ବେଲେ କ୍ଲାରିଫାଏ କରି ପାରୁଥିବାର କଥା। ଯଦି କ୍ଲାରିଫାଏ ନି କରି ପାରବାର, ତ ସେ ଟୋଟାଲି ସେ ରୁଲ କେ ଆମେ ଆକ୍ସେପ୍ଟ ନି କରବାର କଥା। କେନ୍ସି ବି ଅମ୍ପାୟାର ସାର୍ ମାନଙ୍କୁ ରିକ୍ୱେଷ୍ଟ ହେ, ତ ଅଯଥା ରୁଲ କେ ଇମ୍ପ୍ଲିମେଣ୍ଟେସନ କରବାର କେ ନି ଧ୍ୟାନ ଦଉନ୍। ହଁ, ଯେନ୍ଟା ହଉଛେ, ଯେନ୍ଟା ICC ଆମକୁ ଦେଇଛେ, ସେଇଟା ଆମକୁ ରୁଲ ଦେଇଛେ ସେ ICC already ଗୁଟି। ତ ସେଇଟା କେ ଇମ୍ପ୍ଲିମେଣ୍ଟେସନ କେନ୍ତା କରି ଆମେ କରି ପାରମା, ସେ ଉପରେ ଧ୍ୟାନ ଦେଲେ ବହୁତ ବଢିଆ ହେତା। Okay, thanks for your kind of words. ଅନେକ ଭିଉଅର୍ସ ମାନେ ଜଏନ୍ କରି ସାରିଛେ, ସମସ୍ତଙ୍କୁ ଫେର୍ ୱେଲକମ୍ କରମୁ। ଆଉ ଯେନ୍ ରୁଲ୍ସ ମାନେ ମଡିଫାଏ ହେଇଛେ, ଟିକେ ଆଉ ଥରେ ମାନେ ସମସ୍ତଙ୍କୁ ମାନେ ବ୍ରିଫଲି, ସଂକ୍ଷିପ୍ତରେ ଟିକେ ଟିକେ ସମସ୍ତଙ୍କୁ ଜଣେଇଦେଲେ ବଢିଆ ହେତା। ୟେସ୍, ସମସ୍ତଙ୍କୁ ଜନାମା, ଯେନ୍ ଲ ମାନେ ବି ମଡିଫିକେସନ ହେଇଛେ। ପହଲା ଲ ମଡିଫିକେସନ ହେଇଛେ ରିପ୍ଲେସମେଣ୍ଟ ଅଫ ପ୍ଲେୟାର। ତାମାନେ ପ୍ଲେୟାର ଯେତେବେଲେ ବି ରିପ୍ଲେସମେଣ୍ଟ ହଉଛେ, ତ ସେ ପ୍ଲେୟାର କେ ଯଦି ଯେନ୍ ବି ନମିନେଟେଡ ପ୍ଲେୟାର, ତାମାନେ ଯେନ୍ ବି ଆକ୍ଟିଂ ପ୍ଲେୟାର, ଖେଲୁଥିବାର ପ୍ଲେୟାର କେ କିଛି ପେନାଲ୍ଟି ହେଇଛେ, ସେ ତାମାନେ କିଛି ପେନାଲ୍ଟି ହେଇଛେ, କିଛି ସସ୍ପେନସନ ହେଇଛେ କି କିଛି ବି ୱାର୍ଣ୍ଣିଂ ହେଇଛେ, ତ ସେ ରିପ୍ଲେସମେଣ୍ଟ ପ୍ଲେୟାର ଯେତେବେଲେ ବି ଆସୁଛେ, ସେ ରିପ୍ଲେସମେଣ୍ଟ ପ୍ଲେୟାର ଉପରେ ବି ସେଇ ଆକ୍ଟ ଲାଗୁ ହେବା। ତାପରେ ଆମର ସେକେଣ୍ଡ ଲ ଯେନ୍ଟା ହେଇଛେ, ସେକେଣ୍ଡ ଲ ହେଇଛେ ଆମର ବ୍ୟାଟର୍ସ, ତାମାନେ କଟ୍ ଆଉଟ ହେଲେ ବ୍ୟାଟର୍ସ ରିଟର୍ନିଂ when cut. ତାମାନେ ଆମେ କେନ୍ସି ବି ବ୍ୟାଟ୍ସମ୍ୟାନ ମାନେ, ତାମାନେ ଦୁଇଟା ଷ୍ଟ୍ରାଇକର ଆଉ ନନ୍ ଷ୍ଟ୍ରାଇକର କ୍ରସ୍ କରି ଯାଉଥିଲେ, ଆଉ ନୂଆ ତାମାନେ ଅପକମିଂ ବଲ୍, ନେକ୍ସଟ ବଲ୍ କେ ଫେସ୍ କରୁଥିଲା, ଯେ କ୍ରସ୍ କରି ଯାଇଥିଲା ବେଲେ ଫେସ୍ କରୁଥିଲା, ଆଉ ଯଦି କ୍ରସିଂ ଓଭର ନି ହେତେ ବେଲେ ନ୍ୟୁ ବ୍ୟାଟ୍ସମ୍ୟାନ ଆସିକରି ଫେସ୍ କରୁଥିଲା। ତ ଇହାଦେ ରୁଲ କହୁଛେ, କ୍ରସିଂ କରିଥନ୍ ନି କରିଥନ୍ ମତଲବ ନାଇନ। ଯଦି ବ୍ୟାଟ୍ସମ୍ୟାନ କ୍ୟାଚ୍ ଆଉଟ ହଉଛେ, ଡାଇରେକ୍ଟଲି ନୂଆ ବ୍ୟାଟ୍ସମ୍ୟାନ ଯେ ବି ଆସୁଛେ, ସେ ଫେସ୍ କରବା ନେକ୍ସଟ ବଲ୍ କେ। ତାପରେ ଆମର ଲ ହେଲା ଡେଡ୍ ବଲ୍। ଡେଡ୍ ବଲ୍ ଉପରେ ଲ, କେନ୍ସି ବି ଆମର ଗେମ୍ ଚାଲୁଛେ, ଗୁଟେ ଗେମ୍ ଚାଲୁଛେ, କେନ୍ସି ବି ସ୍ପେକ୍ଟାଟର ଆସିଗଲା, କିଛି ବି ଆନିମଲ ଆସିଗଲା କି କିଛି ବି ମେଟେରିଆଲ, ତାମାନେ ଫିଲ୍ଡ ଅଫ ପ୍ଲେ ରେ କିଛି ଗୁଟେ ଡିସଆଡଭାଣ୍ଟେଜ କେନ୍ସି ବି ଟିମ୍ କେ ଯଦି, ତାମାନେ ଆଗ କାଣା ହଉଥିଲା, ପ୍ଲେଇଂ କଣ୍ଡିସନ ହିସାବେ ଥିଲା, କେନ୍ସି ବି ସ୍ପେକ୍ଟାଟର କେ ବଲ୍ ବାଜିଦେଲା, କିଛି ବି ଆନିମଲ କେ ବାଜିଦେଲା ବଲ୍, କିଛି ବାର୍ଡସ ବି ଥିସନ୍, ତ ଯାହାକେ ବି ବଲ୍ ବାଜି ଦଉଥିଲା, ଆମେ ଦେଖୁଥିଲୁ ସେ ପ୍ଲେଇଂ କଣ୍ଡିସନ ବେଲେ କାଣା ଅଛି, ଫିଲ୍ଡର ଅଛନ୍ କି ନାଇଁ ନ, ରନ୍ ହେବା, 2 ରନ୍ ହେବା, 4 ହେବା, 6 ହେବା, ସେ ଉପରେ ଡିସିଜନ ହଉଥିଲା। ବଟ୍ ଇହାଦେ ମଡିଫିକେସନ ରୁଲ କହୁଛେ, ସେଟା ଟୋଟାଲି ଡେଡ୍ ବଲ୍ ହେଇଯିବା। କେନ୍ସି ବି ଟିମ୍ ଏଇ ଗୁଟେ ସ୍ପେକ୍ଟାଟର ଲାଗି କି କିଛି ଆମର ଏନିମଲ ହଉ, ପର୍ସନ ହଉ, ତାର ଲାଗି ଡିସଆଡଭାଣ୍ଟେଜ ନି ହଉ, ଗେମ୍ ଫେୟାରଲି ହଉ, ତ ସେଇଥିର ଲାଗି ଇହାଦେ ସେ ଡେଡ୍ ବଲ୍ କରିଛେ। ତାପରେ ନେକ୍ସଟ ଲ ହଉଛେ bowler throwing towards striker's end. ବେଲେ ବୋଲର୍ସ ଯେତେବେଲେ ବି ଆମର ଷ୍ଟ୍ରାଇକର୍ସ ଏଣ୍ଡ କେ ଥ୍ରୋ କରୁଛେ, କେତେବେଲେ ସେ ବୋଲିଂ ସାଇଡ୍ ରେ କହିଛି, ଇମ୍ପୋର୍ଟାଣ୍ଟ ହଉଛେ ବୋଲିଂ ସାଇଡ୍ ରେ ସେ ଯେତେବେଲେ ବି ରନ୍ ଅପ୍ ରେ ଆସୁଛେ, ସେ ଯଦି ବ୍ୟାଟ୍ସମ୍ୟାନ ଷ୍ଟେପିଂ କରି କରି ଖେଲୁଛେ, ତାହାକେ ରନ୍ ଆଉଟ କରବାର ଲାଗି ଥ୍ରୋ କରୁଥିଲା। ତ ଥ୍ରୋଇଂ ତ ଏଲାଉ ନାଇଁ ସେ, ଟେନିସ୍ ବଲ୍ ହଉ, ଡ୍ୟୁସ୍ ବଲ୍ ହଉ, ଥ୍ରୋଇଂ ଏଲାଉ ନାଇଁ ଥାଇ, ତ ସେଟା ନୋ ବଲ୍ ଥିଲା। ବଟ୍ ଇହାଦେ ରୁଲ କହୁଛେ, ମଡିଫିକେସନ ହେଇଛେ, ରୁଲ କହୁଛେ ଟୋଟାଲି ନି, ଆମର ଡେଡ୍ ବଲ୍ ହେବା, ନୋ ବଲ୍ ନି ହୁଏ। ତା ଯଦି ତାମାନେ ବ୍ୟାଟ୍ସମ୍ୟାନ ସେ ଷ୍ଟେପିଂ କରି କରି ଖେଲୁଛେ, ଯଦି ଥ୍ରୋ କରୁଛେ, ତ ବ୍ୟାଟ୍ସମ୍ୟାନ ଅବଭିୟସଲି ଥ୍ରୋଇଂ ବଲ୍ ନି ଖେଲି ପାରେ, ସେଟା ତାହାକେ ବହୁତ ମୁସ୍କିଲ ହେ, ସେଥିର ଲାଗି ଡେଡ୍ ବଲ୍ କରିଛେ। ଆଉ ଆଜି ନିଶ୍ଚିତ ଭାବେ ସମସ୍ତେ କ୍ରିକେଟିଂ ଲ ଉପରେ ଡିସ୍କସନଟା ହଉଛେ। ଆଉ ବି କିଛି ଲ ଅଛେ, ଆମର ଲ 22.1, ଜଜିଂ ଏ ୱାଇଡ। ତାମାନେ କେନ୍ସି ବି ପୋଜିସନ, ସେ ବ୍ୟାଟ୍ସମ୍ୟାନ ର ପୋଜିସନ ଉପରେ ଡିପେଣ୍ଡ କରୁଛେ। ଯଦି ବୋଲର ତାର ରନ୍ ଅପ୍ ରେ ଅଛେ ଫାଷ୍ଟ ବୋଲର କି ସ୍ପିନ ବୋଲର ତାର ଆକ୍ସନ ଷ୍ଟାର୍ଟ କରି ଦଉଛେ ବେଲେ ସେ ବଲ୍ ଟା କମ୍ସ ଇନଟୁ ପ୍ଲେ ପଲେଇ ଆସି, ବଲ୍ ଟା ଖେଲବାର କେ ପଲେଇ ଆସି। ତ ସେନ ତାମାନେ ସେ ଏଇଟା ନି କରବାର କଥା କି କେନ୍ସି ବି ବ୍ୟାଟ୍ସମ୍ୟାନ ଯେନ ବି ତାମାନେ ସଫଲ କରିକି ଖେଲୁଛେ କି ତାମାନେ ଯେନ୍ତା ବି ଖେଲୁଛେ, ତ ତାର ଷ୍ଟାଣ୍ଡିଂ ପୋଜିସନ, ତାମାନେ ତାର ଉପରେ ସେଟା ଯିବା। ତାମାନେ ତାର ଷ୍ଟାଣ୍ଡିଂ ପୋଜିସନ କେ ଦେଖିକରି ଜଜ୍ କରବା ଅମ୍ପାୟାର, ସବୁ ଅମ୍ପାୟାର ମାନେ ସେନୁ ଏକା ଜଜ୍ କରବେ କି ତାର ବଲ୍ ଟା ୱାଇଡ ହେ କି ନଏସେ। ଆଉ ତାମାନେ ଇଟା ନାଇସେ କି ସେ wide of the crease, quick hit ଖେଲୁଛେ, ତାମାନେ ରିଭର୍ସ ଖେଲୁଛେ, ଏଥିରେ ଯଦି ବି ବ୍ୟାଟ୍ସମ୍ୟାନ ର ରେଞ୍ଜ ରେ ବଲ୍ ଅଛେ, ତ ଏଟାକେ ୱାଇଡ ଟୋଟାଲି ନି ଦିଆ ଯାଇ ପାରେ। ଅମ୍ପାୟାର ସାର୍ ମାନେ ଏଥିରେ ଉପରେ ସମସ୍ତେ ଜାନିଛନ୍, ସମସ୍ତେ ଧ୍ୟାନ ବି ଦେବେ। ବର୍ତ୍ତମାନ ଦୁଇଟା ଲ ଅଛେ, ଆମେ ଡିସ୍କସ କରମା। ବହୁତ ବଢ଼ିଆ ଡିସ୍କସନ ଚାଲିଛେ। ଆଉ ଭିତରେ ବହୁତ ଜଣ ଜୁଡ଼ି ସାରିଛନ୍, ନୂଆ କରି ମାନେ ଜୁଡ଼ି ସାରିଛନ୍, ତାଙ୍କୁ welcome ହେ। ଏବଂ କ୍ୱେଶ୍ଚନ ମାନେ ବି ଆସୁଛେ। ଦିଲୀପ କୁମାର ସାହୁ ଦାଦା ପଚରୁଛନ୍, ଟେନିସ୍ ବଲ୍ କ୍ରିକେଟ ରେ ବି ଚୋକ୍ ବଲ୍ କେ କଣ୍ଟ୍ରୋଲ ଲାଗି ଅମ୍ପାୟାର ମାନେ ବୋଲିଂ ଆକ୍ସନ ଉପରେ ଧ୍ୟାନ ଦେବାର ପଡ଼ବା। ଇ ଉପରେ କାଣା କହେବେ ଅନୁଜ ସାର୍? ହଁ, ଚୋକିଂ ଆମେ ଡ୍ୟୁସ୍ ବଲ୍ ରେ ଚୋକିଂ ଟା ନୋ ବଲ୍ ହେ, ଟୋଟାଲି ଆଲାଉଡ ନୁହେସେ। ଆଉ ଇହାଦେ ଆମର ରିସେଣ୍ଟଲି ଚୋକିଂ ଲାଗି ଡ୍ୟୁସ୍ ବଲ୍ ରେ ଅକିଲା ଧନଞ୍ଜୟ, ଯେ କି ଶ୍ରୀଲଙ୍କାର ଅଛନ୍, ସେଟାକେ ବ୍ୟାନ୍ କରି ଦିଆଯାଇଛେ ବର୍ଷେକର ଲାଗି, ସସ୍ପେନସନ ଲାଗିଛେ ତାର ଉପରେ। ତ ସେ କେନ୍ସି ବି ଲିଗ୍ ଖେଲି ନି ପାରନ୍ କି ତାଙ୍କର ନ୍ୟାସନାଲ ଟିମ୍ ଲାଗି ଖେଲି ନି ପାରନ୍, ଶ୍ରୀଲଙ୍କା ଲାଗି। ତ ଚୋକିଂ ଟା ହଉଛେ ଆମର ଡ୍ୟୁସ୍ ବଲ୍ ରେ ବି ତ ଦେଖା ଯାଉଛେ। ଟେନିସ ରେ ଆକ୍ଚୁଆଲି ଯଦି ଅମ୍ପାୟାର ସାର୍ ମାନେ ଷ୍ଟ୍ରିକ୍ଟ ହେବେ ତ ବୋଲର ମାନେ ଅଟୋମେଟିକାଲି ଆମର ବୋଲିଂ ଆକ୍ସନ କେ କଣ୍ଟ୍ରୋଲ କରବେ। ଆମର ଏଥିରେ ଇମ୍ପୋର୍ଟାଣ୍ଟ ହଉଛେ ଆମର ଅମ୍ପାୟାର୍ସ ମାନଙ୍କର କାମ ହଉଛେ, ଆମର ଅମ୍ପାୟାର୍ସ ଡ୍ୟୁଟି, ଅମ୍ପାୟାର ସାର୍ ମାନଙ୍କର ଡ୍ୟୁଟି ବନୁଛେ କି ସେମାନେ ଚୋକ୍ ବୋଲିଂ ହେଲେ ବୋଲର କେ ୱାର୍ଣ୍ଣିଂ କରୁନ୍, ଯଦି ସେ ବାର ବାର କରୁଛେ ତ ତାର ଉପରେ କିଛି ବି ତାମାନେ ସେ ଉପରେ ନିଜେ ଆକ୍ସନ ନଉନ୍, 5 ରନ୍ ପେନାଲ୍ଟି ଦଉନ୍। ସେ ଯଦି ବାରମ୍ବାର ତିନି ଥର ଚାରି ଥର କରୁଛେ କି ଥରେ ଦୁଇ ଥର କଲେ ନୋ ବଲ୍ ର, ତାମାନେ ତାହାକେ ୱାର୍ଣ୍ଣିଂ ଦେଇକରି କି ତାହାକେ ଯଦି ଆମେ କରି ପାରୁଛୁଁ ଭଲ କଥା, ଆଉ ଯଦି ନି ମାନୁଛେ ତ 5 ରନ୍ ପେନାଲ୍ଟି ଦେଇକରି କରବାର, ତାମାନେ ଦେଇଦେଲେ ସେ ତାପରେ ବ୍ୟାଟ୍ସମ୍ୟାନ ଅଟୋମେଟିକାଲି ଆଉ ଚୋକ୍ ବୋଲିଂ କରବାର କେ ଡରବା ଆଉ କିଏ ବି ନି ଫିକନ୍। ଆଉ thanks ଦେମି ରାହୁଲ ଭାଇ କେ, ବିଗ୍ ଫ୍ୟାନ୍ ଅନୁବ୍ରତ, thanks, thanks. ଆଉ ସମୟ ତ ବହୁତ, ମାନେ ଆଜି ପାଖାପାଖି ଘଣ୍ଟେ ପାଖାପାଖି ହେଇଗଲାନ, ଆଉ ଲ ଉପରେ ଆଲୋଚନା ବି ଚାଲିଛେ। ଧନ୍ୟବାଦ ହନୁ ଭାଇ, ଆଜି ଆମର କ୍ରିକେଟିଂ ଲ ଉପରେ ଏତ୍କି ସୁନ୍ଦର ଆଲୋଚନା କଲେ। ଆଉ ଆମେ ଆଶା କରୁଛୁ ସମସ୍ତ କ୍ରିକେଟିଂ ଅର୍ଗାନାଇଜେସନ କମିଟି ମାନେ, କ୍ରିକେଟ ଲଭର, ସ୍ପେକ୍ଟେଟର ସେମାନେ ଅଛନ୍, କ୍ରିକେଟ ଦେଖବାର୍ ଲାଗି ବହୁତ ଶୌକିଆ ହନ୍ ଆଉ କ୍ରିକେଟିଂ ଲ ବିଷୟରେ ଜାଣବାର୍ ଲାଗି ଚାହୁଁଥିଲେ, ଆଜି ଜଏନ୍ ବି କରିଛନ୍। ସମସ୍ତଙ୍କୁ ମାନେ ହାର୍ଟଲି thanks. ଆଉ ଆମେ thanks ଦେମା ହନୁ ଭାଇଙ୍କୁ ଯେ କି ବର୍ତ୍ତମାନ ଆମର ସହ ଯୋଡ଼ି ହେଇଛନ୍ ଆଉ ବହୁତ ସୁନ୍ଦର ହିସାବରେ ଆନାଲାଇଜ କରୁଛନ୍, ଯେ ନୂଆ ନୂଆ ରୁଲ୍ସ ମାନେ ମଡିଫାଇ ସାରିଛେ MCC ଦ୍ୱାରା। ଆଉ ଫିର୍ ଥରେ ଆମେ ଧନ୍ୟବାଦ ଦେମୁ ହନୁ ଭାଇଙ୍କୁ ଯେ କି ଏତେ ସୁନ୍ଦର ଆଲୋଚନା କଲେ, ଆମର ଅମ୍ପାୟାରିଂ ବିଷୟରେ ଆଲୋଚନା କଲେ, କ୍ରିକେଟିଂ ରୁଲ୍ସ ବିଷୟରେ ଆଲୋଚନା କଲେ। ଇମ୍ପୋର୍ଟାଣ୍ଟ ଆଉ ଗୁଟେ କହି ଦଉଛେଁ, ସେଟା କି ବହୁତ ଇମ୍ପୋର୍ଟାଣ୍ଟ ହେଇଯାଇଛେ, ଯେନ୍ ବଲ୍ ଟା ଆମେ ବାହାରେ ପଡୁଥିଲା ଆଉ ନୋ ବଲ୍ ତ ହଉଥିଲା, ବଲ୍ ଟା ଯଦି ଆଉଟସାଇଡ ପିଚିଂ ହଉଛି ନୋ ବଲ୍ ହେବା, ବଟ୍ ବ୍ୟାଟ୍ସମ୍ୟାନ ଯଦି ସେ ବଲ୍ କେ ଖେଲବାର କେ ଚାହୁଁଛେ, ହଁ, ସେ ଖେଲି ପାରବା, ବଟ୍ ତାର କିଛି ଅଂଶ, ବ୍ୟାଟ୍ସମ୍ୟାନ ର ବ୍ୟାଟ ର କିଛି ପୋର୍ସନ କି ତାର ଫୁଟ ରହୁ କି ବ୍ୟାଟ୍ସମ୍ୟାନ ର ତ ଫୁଟ ଅବଭିୟସଲି ରହବା ଆଉ ବ୍ୟାଟ ଯିବା, ବ୍ୟାଟ ର କିଛି ପୋର୍ସନ ଅଥବା ଫୁଟ, ତାମାନେ କିଛି ପୋର୍ସନ ଯଦି ପିଚ୍ ରେ ନାଇଁନ, ସେ ଯଦି ସେ ବଲ୍ ରେ ହିଟ୍ କରି କରି ଛଅ ବି ମାରିଛନ୍ ବେଲେ ସେଟା ଡେଡ୍ ବଲ୍ ହେବା। ତ ସବୁ କ୍ରିକେଟ ଆସୋସିଏସନ ଯେନ୍ ମାନେ ବି ଭିଉଅର୍ସ ଅଛନ୍, ସମସ୍କୁ ତାମାନେ ଇଟା ମାନେ ଜାନିଥିବାର କଥା କି ଯଦି ସେମାନେ ଯାଉଛନ୍, ଖେଲୁଛନ୍ ସେ ବଲ୍, ତ ସେ ଇମ୍ପୋର୍ଟାଣ୍ଟ ଥିବାର କଥା କି ପିଚ୍ ରେ ଆମର କିଛି ପୋର୍ସନ କି some part of the bat or କିଛି ବ୍ୟାଟ୍ସମ୍ୟାନ ର ବ୍ୟାଟ ର କିଛି ପାର୍ଟ କି ତାମାନେ ଆମର ସେ ନିଜର ଅଂଶ ଥିବାର କଥା, ଅଦରୱାଇଜ ସେଟା ଡେଡ୍ ବଲ୍ ହେବା। ଆଉ ଯଦି ପିଚ୍ ରେ ଥାଇ କରି ଖେଲୁଛନ୍, ନୋ ବଲ୍ ବି ହେବା, ହିଟ୍ କରିଛନ୍, ଯେତେ ରନ୍ ହେଇଛେ ସେଟା ବି ଦିଆଯିବା। ବଟ୍ ଇମ୍ପୋର୍ଟାଣ୍ଟ, ଯଦି ବାହାରି ଯାଉଛନ୍ କେନ୍ସି ବି ବ୍ୟାଟ୍ସମ୍ୟାନ ଆଉ ଖେଲୁଛନ୍ ପୁରା, ତ ସେଟା automatically dead ball umpire signal ଦେବେ। ତ ସେନ ନି କହବାର କଥା କି ସାର୍ ନୋ, ଏଟା ତ ଆଉଟସାଇଡ ପିଚିଂ ହେଇଛେ, ଆମେ ଯାଇକରି ପିଟଲୁ। ତ ବ୍ୟାଟ୍ସମ୍ୟାନ କେ ସେଟା ନାଇଁ ନ, ସେ ତାମାନେ ହିଟ୍ କରି ପାରବା ବଲ୍ କେ, ବଟ୍ ସେ ଗ୍ରାଉଣ୍ଡ ରେ ଥାଇକରି, ତାର କ୍ରିଜ ରେ ଥାଇକରି ଯଦି କ୍ରିଜ ବାହାରି ଯାଉଛେ ବୋଇଲେ ଅମ୍ପାୟାର୍ସ ମାନେ ତାହାକୁ ଡେଡ୍ ବଲ୍ ଘୋଷଣା କରବେ। ଏଟା ବହୁତ ଇମ୍ପୋର୍ଟାଣ୍ଟ ହେ, ଟେନିସ କ୍ରିକେଟ ରେ ଏଟା ବହୁତ ଦେଖାଯିବା। ତ ଏଟା ଏଫେକ୍ଟିଭ ହେବା ଆମର 1 ଅକ୍ଟୋବର 2022। ଇହାଦେ କିଛି ବି ନାଇଟ୍ ଟୁର୍ଣ୍ଣାମେଣ୍ଟ ହଉଛେ କି କିଛି ବି ଡେ ଟୁର୍ଣ୍ଣାମେଣ୍ଟ ରହିଯାଇଛେ, ଏଇ ଯେତେ ବି ଲ ଆମେ ଡିସ୍କସନ କଲା, କିଛି ବି ଆମେ ଏଫେକ୍ଟିଭ ଆମେ ଲାଗୁ କରି ନି ପାରୁ, ଇମ୍ପ୍ଲିମେଣ୍ଟେସନ ନି କରି ପାରୁ, ସବୁ ଲ ଇମ୍ପ୍ଲିମେଣ୍ଟେସନ ହେବା 1 ଅକ୍ଟୋବର 2022 ରୁ। ନିଶ୍ଚିତ ଭାବରେ, 1 ଅକ୍ଟୋବର 2022 ରୁ ସମସ୍ତେ ଧ୍ୟାନ ଦେବେ ଇ କ୍ରିକେଟିଂ ରୁଲ୍ସ ହିସାବେ। ଆଗକେ ଆମର ଟୁର୍ଣ୍ଣାମେଣ୍ଟ ମାନେ ଆସୁଛେ, ମାନେ ଆଗରୁ ଇମ୍ପ୍ଲିମେଣ୍ଟ ନାଇଁ କରିଦେବେ। ଆଉ ଯିବା ପୂର୍ବରୁ ଆଉ ଥରେ ଧନ୍ୟବାଦ ଦେମୁ ଆମର ଭିଉଅର୍ସ ମାନଙ୍କୁ ଯେମାନେ ଜଏନ୍ କରିଛନ୍। ପ୍ରଭାତ ବେହେରା ଦା ପଚରୁଛନ୍, "Very interesting program in going on." Thank you ପ୍ରଭାତ ଦା, ନିଶ୍ଚିତ ଭାବରେ ଜଏନ୍ କରିଥିବା ଲାଗି ବହୁତ ଧନ୍ୟବାଦ। ଅମନ ପ୍ରଧାନ ପଚରୁଛନ୍, ହନୁ ଦାଦା, ତୁମେ ଭାଇ କେ ମାଫ କରବ, ଇହାଦେ ଦେଖିଲି ଯେ, ମାନେ ଅମନ ଭାଇ ଲେଟ୍ ହେଇଗଲେ। ନାଇଁ, କିଛି ନାଇଁ, ଆମର ରିଭ୍ୟୁ ଦେଖି ପାରବେ ଇନଷ୍ଟାଗ୍ରାମ ରେ, ୟୁଟ୍ୟୁବ ରେ ବି ରିଭ୍ୟୁ ହେବା, ଆମର କୁମାର ଆନନ୍ଦ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ରେ ବି ରିଭ୍ୟୁ ହେବା। ତ ସମସ୍ତଙ୍କୁ ରିକ୍ୱେଷ୍ଟ ହେ, ଦାର ୟୁଟ୍ୟୁବ ଚ୍ୟାନେଲ ଅଛେ, ଆମର ଇନଷ୍ଟାଗ୍ରାମ ଚ୍ୟାନେଲ ଅଛେ, ତ ସେଥିରେ ଲାଇଭ, ସେଥିରେ ରିଭ୍ୟୁ, ଦୁଇଟିରେ ରିଭ୍ୟୁ ମିଲି ପାରବା, ଇନଷ୍ଟାଗ୍ରାମ ରେ ବି ମିଲବା, ଆମର ୟୁଟ୍ୟୁବ ରେ ବି ମିଲବା। ତ ସେଟାକେ ଜଏନ କରୁନ୍, ଦେଖୁନ୍, ଆଉ କିଛି ବି ଲ ବିଷୟରେ ସେମାନେ ଜାନି ପାରବେ। ଯେତେ ବି ଲ ଆମେ ଆଇନ ଡିସ୍କସନ କରିଛୁଁ, କେନ୍ସି ବି ଭିଉଅର, ସବୁ ଭିଉଅର୍ସ ମାନେ ୟୁଟ୍ୟୁବ ରେ ତାର ରିଭ୍ୟୁ ଦେଖି ପାରବେ, ଅଥବା ଆମର ଇନଷ୍ଟାଗ୍ରାମ ରେ ବି ଥିବା। ଦିଲୀପ କୁମାର ସାହୁ ସାର୍ କହୁଛନ୍, "Cricket talk is interesting." Thank you, thank you ଦାଦା। ବହୁତ, ମାନେ କ୍ରିକେଟ ଟକ୍ ବିଷୟରେ ଏତେ ସୁନ୍ଦର ଇ ପ୍ରୋଗ୍ରାମ କମ୍ପ୍ଲିମେଣ୍ଟ ଦେଇଥିବା ଲାଗି। ଆଉ ଆମର cricket gossip programme. Okay, carry on. ହଁ, ଯେତେ ବି ଭିଉଅର୍ସ ମାନେ ଜଏନ ହେଇଛନ୍, ଇଚ୍ ଆଣ୍ଡ ଏଭ୍ରି, ମୁଇଁ ତ ନାଁ ମାନେ ପଢବାର୍ କି ଇହାଦେ, ତାମାନେ ଯେତେ ବି ଭିଉଅର୍ସ ଅଛନ୍, ଯେତେ ବି କ୍ୱେଶ୍ଚନ କରିଛନ୍, ଯେତେ ବି ବ୍ୟୁଟିଫୁଲ କମ୍ପ୍ଲିମେଣ୍ଟ କରିଛନ୍, ଯେତେ ବି, ତାମାନେ ସମସ୍ତଙ୍କୁ ତାମାନେ ହାର୍ଟଲି thanks ହେ, ସେମାନେ ଜଏନ କରିଥିବାର ଲାଗି, ସେମାନେ କମେଣ୍ଟସ କରିଥିବାର ଲାଗି, ସେମାନେ ତାମାନେ କିଛି ପଚରାଇଥିବାର ଲାଗି। ଆଉ କିଶୋର ଭାଇ ଗୁଟେ କ୍ୱେଶ୍ଚନ କରିଥିଲେ, ଯେନ୍ଟା କି ମୁଇଁ ତାର ଜଷ୍ଟ ଆଗରୁ ଉତ୍ତର ରଖଲି। ଆମର ନୋ ବଲ୍ ର ଉପରେ ସେ କ୍ୱେଶ୍ଚନ କରିଥିଲେ, ତ ସେଇ ରୁଲ ଉପରେ ସେ ଦେଖି ପାରବେ। ଅନ୍ତର୍ଯ୍ୟାମୀ ସାର୍ ବି ଜଏନ କରିଛନ୍। Good evening, sir. ଅମନ ପ୍ରଧାନ ପଚରୁଛନ୍, ନୂଆ ନିୟମ ମାନେ କେଭୁ ଲାଗ୍ବା? 1 ଅକ୍ଟୋବର 2022, 1 ଅକ୍ଟୋବର 2022 ରୁ ସମସ୍ତ ଯେତେ ବି ରୁଲ ଆମେ ଡିସ୍କସନ କରିଛୁଁ, ସବୁ ରୁଲ ମାନେ 1 ଅକ୍ଟୋବର 2022 ହେଲେ ଆମର ଇମ୍ପ୍ଲିମେଣ୍ଟେସନ ହେବା ସେଥିର। ଇହାଦେ କିଛି ବି ନାଇଟ୍ ଟୁର୍ଣ୍ଣାମେଣ୍ଟ ରହିଯାଇଛେ, କିଛି ବି ଡେ ଟୁର୍ଣ୍ଣାମେଣ୍ଟ ଅଛେ, ସେଥିର ଉପରେ ଇ ଯେତେ ବି ଲ ଆମେ ଡିସ୍କସନ କଲା, ସେଟା ମାନେ ଲାଗୁ ନି ହୁଏ। ବଟ୍ ସମସ୍ତ କ୍ରିକେଟ ଆସୋସିଏସନ ମାନେ ଜାନିଥିବାର କଥା କି ଏନ୍ତା ଏନ୍ତା ଲ ମାନେ ମୋଡିଫାଏ ହେଇ ସାରିଲାନ, ଏନ୍ତା ଏନ୍ତା ଲ ମାନେ, ତାମାନେ ମୋଡିଫିକେସନ ହେଇଛେ, MCC suggest କରିଛେ। ଅଗ୍ରୱାଲ ସାର୍, ଗୋଟେ କ୍ୱେଶ୍ଚନ ରହିଥିଲା କି ଆମର ସୁନୀଲ ମେହେର ଭାଇ ପଚାରିଥିଲେ, ଡ୍ୟୁଜ୍ ଖେଲବାର ଲାଗି କାଣା ଦରକାର କହୁଥିଲେ? ମାନେ ଡ୍ୟୁଜ୍ ଖେଲବାର ଲାଗି ଗୋଟେ ପ୍ଲେୟାର୍ସ କେ କେନ୍ କେନ୍ ଜିନିଷ ମାନେ ଥିବା ଜରୁରୀ ହେ, ଗୋଟେ କ୍ୱେଶ୍ଚନ ଟେ। ବେଲେ ଏଜ୍ ଏନ୍ ଅମ୍ପାୟାର, ଅମ୍ପାୟାର ମାନଙ୍କ କାଣା କାଣା ଦରକାର? ନାଇଁ, ନାଇଁ, ଡ୍ୟୁଜ୍ ଖେଲାବା ଲାଗି ନାଇଁ, ମାନେ ପ୍ଲେୟାର୍ସ, ଗୋଟେ ଖେଳାଳିଟେ ଡ୍ୟୁଜ୍ ବଲ୍ ଖେଲବା ଲାଗି ଚାହୁଁଛେ, ତ ସେ କେନ୍ କେନ୍ ଦିଗ ଉପରେ ଧ୍ୟାନ ଦେଲେ ବଢ଼ିଆ ହେବା? ସେ ନିଜର ଟାଇମିଂ ଆଉ ପ୍ଲେସମେଣ୍ଟ, ଡ୍ୟୁଜ୍ ବଲ୍ ମାତ୍ରକେ ଟାଇମିଂ ଆଉ ପ୍ଲେସମେଣ୍ଟ ର କଥା ପଲେଇ ଆସି। ଟେନିସ ରେ କାଣା ପାୱାର ଥିସି, ବଟ୍ ଡ୍ୟୁଜ୍ ଆସିଗଲା ମାତ୍ରକେ ଟାଇମିଂ, ତାର ପ୍ଲେସମେଣ୍ଟ ଆଉ ତାର ଫୁଟୱାର୍କ। ଫୁଟୱାର୍କ ହଉଛି ସବୁଥିରୁ ଇମ୍ପୋର୍ଟାଣ୍ଟ। ତାର ଫୁଟୱାର୍କ, ଟାଇମିଂ ଆଉ ପ୍ଲେସମେଣ୍ଟ ଉପରେ ନିଜେ ଧ୍ୟାନ ଦେବାର କଥା କେନ୍ସି ବି ପ୍ଲେୟାର। ଆଉ ଯେତେ ବି ଅମ୍ପାୟାର ସାର୍ ମାନେ ଡ୍ୟୁଜ୍ ଖେଲଉଛନ୍, ସମସ୍ତେ ଜାଣିଥିବେ, ଲ ମାନେ ସବୁ ଜାଣିଥିବେ, ସେମାନଙ୍କୁ ତାମାନେ ସମସ୍ତେ ଇହାଦେ ଆମର ସୋସିଆଲ ମିଡିଆର ଜମାନା ହେଲାନ, ସମସ୍ତେ ଲ ବୁକ୍ ରଖିଛନ୍, ସମସ୍ତେ ନିଜର ନିଜର ଉପରେ ସବେ ଭଲ ଅଛନ୍। Many, many thank you, Mr. Hanu Agarwal sir. Yes, thank you. ଥିବା ଲାଗି। ଆଉ ଏତ୍କି ସୁନ୍ଦର ଆଲୋଚନା କଲେ, ଆମକୁ ବହୁତ ସୁନ୍ଦର ଲାଗଲା। ବହୁତ ଭିଉଅର୍ସ ମାନେ ବି ବହୁତ ଜଏନ୍ କରି ନିଜ ନିଜ କ୍ୱେଶ୍ଚନ ରଖଲେ। ସବୁ ଭିଉଅର୍ସ ମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆମେ ଶୁଣିଥିଲୁ କି ଆପଣ ବର୍ତ୍ତମାନ OCA ଲାଗି ପ୍ରିପାରେସନ କରୁଛନ୍, ତ ଆମେ ସମସ୍ତ ଭିଉଅର୍ସ ତରଫରୁ, ଆମେ କ୍ରିକେଟ ଟକ୍, କ୍ରିକେଟ ଗସିପ୍ ପ୍ରୋଗ୍ରାମ ତରଫରୁ ଆପଣଙ୍କୁ ବହୁତ ଶୁଭେଚ୍ଛା ଜଣାମୁ। ଆଉ ନିଜର କ୍ୟାରିୟରରେ ଯେନ୍ତା କରି ଆଗକେ ଆପଣଙ୍କର ଭବିଷ୍ୟତ ଉଜ୍ଜଳ ହଉ, ଗୋଟେ ଭଲ ଅମ୍ପାୟାର ହେଇକରି ଠିଆ ହଉନ୍। ଆମର ତ ଭଲ ପାଇବା ଆଉ ସ୍ନେହ ଆଦର ସବୁବେଳେ ରହିଛି। ଏଇଟା ତ କ୍ରିକେଟ ଟକ୍ ଉପରେ ଆମେ ଆଲୋଚନା କଲା, ତ ଆମକୁ ଅଗ୍ରୱାଲ ସାର୍ ଟାଇମ ଦେବେ କେଁ କ୍ରିକେଟ ଗସିପ୍ କରବାର ଲାଗି? Yes, I am always ready when, ତାମାନେ ମୁଇଁ ସବୁବେଲେ ରେଡି ଅଛେ, କ୍ରିକେଟ ଗସିପ୍ ହଉ, କ୍ରିକେଟ ଟକ୍ ହଉ, ତାମାନେ କିଛି ବି ପ୍ରୋଗ୍ରାମ ଲାଗି ସବୁବେଲେ ମୁଇଁ ଆମେ ଏକ୍ସାଇଟେଡ ଅଛେ, ଇଣ୍ଟରେଷ୍ଟେଡ ଅଛେ। ଯେତେବେଲେ ବି ତାମାନେ ଆସବା, ତାମାନେ ଆସବା, ତମର ସାଇଡ୍ ରୁ ଆସବା ଦା, ତ ଆମେ ଇମିଡିଏଟଲି ତାମାନେ ଅଲୱେଜ ୱିଥ you. ଗୋଟେ ନ EPIC reply, always with you. Cricket Gossip, Cricket Talk and any moment. Many, many thank you. ଅନ୍ତର୍ଯ୍ୟାମୀ ପ୍ରଧାନ ସାର୍ କ୍ୱେଶ୍ଚନ କରୁଛନ୍, ଆମର ଆଉ ଜଣେ ଅମ୍ପାୟାର, ଆମର କ୍ରିକେଟ ପରିବାର, ହଁ, ସିନିୟର। ସିନିୟର ଅମ୍ପାୟାର ମିଷ୍ଟର ଅନ୍ତର୍ଯ୍ୟାମୀ ପ୍ରଧାନ ଫ୍ରମ୍ M ଜାମପାଲି। ସାର୍ଙ୍କୁ ବି ୱେଲକମ୍ କରୁଛୁ। ଆଉ କାଣା ଗୋଟେ ପଚରୁଛନ୍ ଗୋଟେ କ୍ୱେଶ୍ଚନ। ଓକେ, ଓକେ, ପଚରୁନ୍। ଆଜି ହନୁ ସାର୍ ଅଛନ୍, ଆପଣଙ୍କୁ ଯେକୌଣସି ବି କ୍ୱେଶ୍ଚନ ରହିଛି ଆପଣଙ୍କର, ସାର୍ଙ୍କୁ ପଚରି ପାରବେ। Yes, Anta sir, yes. Yes, ହନୁ ଭାଇ, ଏତ୍କି ଏଜ୍ ରୁ, ମାନେ ଅମ୍ପାୟାରିଂ ଉପରେ ଏତ୍କି ନଲେଜ, ମାନେ କେନ୍ତା କରି ସବୁ ଏଇଟା ହେଇପାରୁଛେ, ସମ୍ଭବ ହେଇପାରୁଛେ? ମାନେ ଏତ୍କି କମ୍ ନଲେଜ, ମାନେ ଏତ୍କି କମ୍ ଏଜ୍ ରୁ କ୍ରିକେଟିଂ ଉପରେ ଏତ୍କି ନଲେଜ, ମାନେ thank ଗଡ୍, ମାନେ କହିପାରମା ଆମେ କି ଆମେ ପୁରା ସରପ୍ରାଇଜ ରହୁଛୁ। ବେଲେ ସାର୍ କହେ, ନଲେଜ ଟା ଆକ୍ଚୁଆଲି ମୁଇଁ 4-5 କ୍ଲାସ, ଯେତେବେଲେ ବି ମୁଇଁ ଷ୍ଟାର୍ଟିଂ 4-5 କ୍ଲାସ ପଢଲା ବେଲୁ ଏକା ଅମ୍ପାୟାରିଂ ରେ ରୁଚି ଥିଲା। ଆକ୍ଚୁଆଲି ମ୍ୟାଚ୍ ମାନେ ଯଦି କେନ୍ସି ବି ଇଣ୍ଟରନ୍ୟାସନାଲ ମ୍ୟାଚ୍ ହଉ, IPL ହଉ, ଯେ ବି କେନ୍ସି ବି ଅମ୍ପାୟାର ସାର୍ ଦେଖୁଛନ୍ କି କେନ୍ସି ବି ଭିଉଅର ଦେଖୁଛେ ବେଲେ ବହୁତ କିଛି ଶିଖି ଅଛି। ତ ମୁଇଁ ଏନ୍ତା ନି ସେ କି ମତେ ବତାଲା କି ଅମ୍ପାୟାରିଂ କର, ଇଟା କର, ସେଟା କର। ମୁଇଁ ମ୍ୟାଚ୍ ରେ ଦେଖି, IPL ରେ ଦେଖିଥିଲି, ତ IPL ରେ ଦେଖିଲି, IPL ରେ ତାପରେ 4-5 ପଢଲା ବେଲେ, ସେଟା 2013-14 ଥିଲା ସେ ସିଜନ। ତ ସେନୁ ଏକା ଷ୍ଟାର୍ଟ କରିଥିଲି। ଆଉ thanks ଆମର ଗାଁ ରାଜେଶ କେ ଦେମି, ସେ ସବୁବେଲେ ଏନକରେଜ କରୁଥିଲା କି ନାଇଁ ତୁଇ ଖେଲା। ଆମର ଗାଁ ରେ କେତେବେଲେ ବି ଫ୍ରେଣ୍ଡସିପ ଟୁର୍ଣ୍ଣାମେଣ୍ଟ ହଉଥିଲା, ତାକର ମ୍ୟାଚ୍ ଭିତରେ ଟିମ୍ ମାନେ ଭାଗ ହେଇକରି ଖେଲୁଥିଲେ। ଆମେ କେତେବେଲେ ବି ମ୍ୟାଚ୍ ହୁଏ, ସେ ନାଇଁ ଇ ରହେବା, ତାମାନେ ତାର ଗୁଟେ ଏନକରେଜ ଥିଲା। ଆଉ ଇ ବର୍ଷ ତ ଆମର କ୍ରିକେଟ ପରିବାରର ବହୁତ ହାତ ଅଛେ ଆମର ଇ ଉପରେ। ଆଉ ତାମାନେ ଟିକେ ଟିକେ କରି ସବୁ ହେଇଛେ ଆଉ। Very interesting question asked by Dilip Dada. Marwari ପିଲା ଦୁକାନ ଛାଡ଼ି ଅମ୍ପାୟାରିଂ କେନ୍ତା କଲା? So, actually, ତାମାନେ କ୍ୱେଶ୍ଚନ ଠିକ ଅଛେ, ଆନ୍ସର ଟା ହଉଛେ ଅମ୍ପାୟାରିଂ ଗୁଟେ ସଉକ ଥିଲା କି ନାଇଁ, ତାମାନେ ଏପିକ ଗୁଟେ ପ୍ଲେୟାର୍ସ ତ 11ଟା ଖେଲୁଛନ୍, ତାମାନେ ଦୁଇ ଟିମ୍ ରେ ପ୍ଲେୟାର୍ସ 11ଟା ଖେଲୁଛନ୍, ବଟ୍ ଅମ୍ପାୟାର ଦୁଇଟା ଥିସନ୍। ଅମ୍ପାୟାର ର ଜାଗା ସ୍ପେସିଆଲ ହେ ନିଜର ଲାଗି ବି ଆଉ ସମକିର ଲାଗି। ଆଉ ଗୁଟେ ମୁଇଁ ଭାବଲି ଇ ଦିଗେ ଅଛେ କିଛି ଗୁଟେ ସ୍ପୋର୍ଟସ ରେ, ତ ଇ ଇୟର ଜଷ୍ଟ ଷ୍ଟାର୍ଟିଂ କରିଛେଁ, ଆଉ ଆଗକେ ଟ୍ରାଏ କରମି ନିଜର ବେଷ୍ଟ ଦେବାର ଲାଗି, OCA, ତାପରେ BCCI, ଆଉ ଟ୍ରାଏ କରମି ନିଜର ବେଷ୍ଟ ଯେତେ ବି ସମ୍ଭବ ହେବା। ଆମେ ଅଲ୍ the best କହେମୁ, ବେଷ୍ଟ ୱିଶେସ୍ ଦେମୁ। ଆଉ ବର୍ତ୍ତମାନ ସମୟ ଆସିସାରିଛେ ଆମର ପ୍ରୋଗ୍ରାମ କେ ୱାଇଣ୍ଡ ଅପ୍ କରବାର ଲାଗି। ଅନ୍ତ ସାର୍, ଅନ୍ତ ସାର୍ କ୍ୱେଶ୍ଚନ। First year umpiring and 100+, what is your feeling? ଅନ୍ତ ସାର୍ କୁ ଅନୁରୋଧ କରମୁ କି ଆମର ହନୁ ଭାଇଙ୍କର ସାଙ୍ଗେ ଗୋଟେ କ୍ରିକେଟ ଗସିପ ପ୍ରୋଗ୍ରାମ ଯେତେବେଳେ ଆରମ୍ଭ କରମା, କ୍ରିକେଟ ଗସିପ ରେ ତାଙ୍କର ପର୍ସନାଲ ଲାଇଫ ଉପରେ ଆମେ ନିଶ୍ଚିତ ମତ ରଖିବେ ଆଉ କମେଣ୍ଟ ଦେବେ, ପଚରାମା। ଆଜି ଖାଲି ଆମର କ୍ରିକେଟିଂ ଲ ଉପରେ ଟିକେ ଆଲୋଚନା ଚାଲିଥିଲା, ଡିସ୍କସନ କରୁଥିଲୁ ନୂଆ ନୂଆ କେନ୍ କେନ୍ ରୁଲ୍ସ ମାନେ ମଡିଫାଏ ହେଇଛେ, ସେ ବିଷୟରେ ବଢିଆ ସୁନ୍ଦର ଭାବରେ ଆମକୁ ଏଲାବୋରେଟଲି ସବୁ ବୁଝାଲେ ହନୁ ଅଗ୍ରୱାଲ ସାର୍, ତାଙ୍କୁ ବହୁତ ବହୁତ ଧନ୍ୟବାଦ। ତାଙ୍କର ବହୁମୂଲ୍ୟ ସମୟ ଦେଲେ ଆମ କ୍ରିକେଟ ଟକ୍ ପ୍ରୋଗ୍ରାମସ ରେ ଜଏନ୍ କରବାର ଲାଗି। ଆଉ ସବୁ ଭିଉଅର୍ସ ମାନଙ୍କୁ at the end, many many thanks। ଆଉ ସମସ୍ତଙ୍କୁ ଅନୁରୋଧ କରମୁ, ଲ କେ ପଢୁନ୍, ଲ କେ ଜାନୁନ୍, ଆଉ ଲ ଅନୁସାରେ ଆମର ଖେଲ କେ ଆଗକେ ବଢୁନ୍, ଶାନ୍ତି ଶୃଙ୍ଖଳା ସହିତ ଖେଲ ଆଗକେ ବଢବା, ସେ ଦିଗେ ଧ୍ୟାନ ଦଉନ୍। ସବୁ କ୍ରିକେଟିଂ ଅର୍ଗାନାଇଜିଂ କମିଟି ବାଲାକୁ ମୁଁ ବହୁତ ବହୁତ, ମାନେ ଅନୁରୋଧ କରମି କି ଆମର କ୍ରିକେଟିଂ ଲ ଉପରେ ରହୁ, ଆଉ ଡିସିପ୍ଲିନ ରହୁ, ଖେଲ୍‌କେ ଆମେ ଖେଲ୍ ହିସାବେ ଖେଲୁ, ଯେନ୍ତା କି ଆମର ଖେଳାଳି ମାନଙ୍କର ବି ଉନ୍ନତି ହେଇପାରବା, ଖେଲ୍‌ର ବି ଉନ୍ନତି ହେଇପାରବା, ଆଉ ତାଙ୍କର ଭବିଷ୍ୟତ ବି ଉଜ୍ଜଳ ହେଇପାରବା। ବହୁତ ବହୁତ ଧନ୍ୟବାଦ, ହନୁ ଅଗ୍ରୱାଲ ସାର୍, ଆଜି କ୍ରିକେଟ ଟକ୍ ପ୍ରୋଗ୍ରାମରେ ଜଏନ୍ କରିଥିବା ଲାଗି। ଆଉ କ୍ରିକେଟ ଲ ଉପରେ ଗୁଟେ କ୍ୱେଶ୍ଚନ ହେଇଛେ, ନୋ ବଲ୍ ରେ ହିଟ୍ ୱିକେଟ ହେସି କି ନି? ମୁଇଁ ଅଲରେଡି କହିସାରିଛେ, ନୋ ବଲ୍ ରେ ହିଟ୍ ୱିକେଟ ନି ହୁଏ। ଯେନ୍ସି ବି ଭିଉଅର ଭାଇ ପଚରଉଛନ୍, ତାପନେ ସେଟା ନୋ ବଲ୍ ରେ ରନ୍ ଆଉଟ ହେବା, ଅବଷ୍ଟ୍ରକ୍ଟ ଦ ଫିଲ୍ଡ ଆଉଟ ହେବା ଆଉ ହିଟ୍ ଦ ବଲ୍ ଟ୍ୱାଇସ୍, ଇ ତିନଟା ଆଉଟ ହେଇପାରବା ନୋ ବଲ୍ ରେ। ବାକି ହିଟ୍ ୱିକେଟ ଟା ନି ହେଇପାରେ, ଇମ୍ପୋର୍ଟାଣ୍ଟ ହେ, ଫ୍ରି ହିଟ୍ ବଲ୍ ରେ ବି ନି ହୁଏ। ତାପନେ ଓନ୍ଲି ହିଟ୍ ୱିକେଟ ଟା ତାମାନେ ଲିଗାଲ ବଲ୍ ରେ ହେବା, ତାମାନେ ୱାଇଡ ବଲ୍ ରେ ହେଇପାରବା କି କେନ୍ସି ବି ବଲ୍ ରେ ହେଇପାରବା, ବଟ୍ ନୋ ବଲ୍ ଯେତେବେଲେ ଆସି ଯାଉଛେ ଆମର କମ୍ସ ଇନଟୁ ପ୍ଲେ, ତାମାନେ ନୋ ବଲ୍ ଯେତେବେଲେ ହଉଛେ ତ ହିଟ୍ ୱିକେଟ ଟା ନି ହୁଏ, ହିଟ୍ ଦ ବଲ୍ ଟ୍ୱାଇସ୍ ହେବା। ଇମ୍ପୋର୍ଟାଣ୍ଟ ହେ, ହିଟ୍ ଦ ବଲ୍ ଟ୍ୱାଇସ୍ ଆଉ ହିଟ୍ ୱିକେଟ ଭିତରେ ବହୁତ ତାମାନେ କନଫ୍ୟୁଜନ ଆଏସି, ତ ଜାନି ରଖବାଟା ଇମ୍ପୋର୍ଟାଣ୍ଟ ହେ। ହିଟ୍ ଦ ବଲ୍ ଟ୍ୱାଇସ୍, ଆମର ରନ୍ ଆଉଟ ଆଉ ଆମର ଅବଷ୍ଟ୍ରକ୍ଟିଂ ଦ ଫିଲ୍ଡ, ଯେନ୍ଟା କି ବହୁତ ରେୟାର ଦେଖାଯାଏସି, ବାକି ଚାଲୁଛି, ଟେନିସ ରେ ନି ଦେଖାଯାଏ, ଡ୍ୟୁସ୍ ରେ ବହୁତ ଆମର ଏଇଟା ହେସି। ଅବଷ୍ଟ୍ରକ୍ଟିଂ ଦ ଫିଲ୍ଡ ଟା ଡ୍ୟୁସ୍ ବଲ୍ ରେ ବହୁତ ହେସି, ବଟ୍ ଟେନିସ ରେ ବି ଯେନ ହଉଛେ, ଅନ୍ତ ସାର୍ କହୁଥିଲେ, ସେ ବି ଥରେ ଆଉଟ ଦେଇଥିଲେ। ତ ଟେନିସ ରେ ବି ତାମାନେ କରୁଛନ୍ ବ୍ୟାଟ୍ସମ୍ୟାନ ମାନେ, ଯଦି ଏନ୍ତା କରୁଛନ୍ ବେଲେ ଅବଭିୟସଲି ଅମ୍ପାୟାର ଡିସିଜନ ଦେବା। ସମୟ ତ ହେଇସାରିଲାନ, ପାଖାପାଖି ଘଣ୍ଟେ ହେଇଗଲାନ। ଆଜିର କ୍ରିକେଟ ଟକ୍ କେ ଆମେ ଇନ ରଖମା। ଆଉ ବହୁତ ଧନ୍ୟବାଦ ହନୁ ଅଗ୍ରୱାଲ ସାର୍, ଆସି ଜଏନ୍ କରିଥିବା ଲାଗି। ଆଉ ବର୍ତ୍ତମାନ ଆମେ ବିଦାୟ ନେବାକେ ଚାହୁଁଛୁ ଆପଣଙ୍କ ଠାରୁ। ଆଉ ବହୁତ ବହୁତ ଧନ୍ୟବାଦ। Thank you, thank you, thank you. Cricket ପରିବାର କେ ସବୁ ଲାଷ୍ଟ, ତାମାନେ at last but not the least, ତାମାନେ କ୍ରିକେଟ ପରିବାରର ସବୁ ମେମ୍ବର, ତାମାନେ each and every member, Dilip sir, Sanam sir, dear elder brother ଆନନ୍ଦ, ତାମାନେ ଇଚ୍ ଆଣ୍ଡ ଏଭ୍ରି ମେମ୍ବର, ଅନ୍ତର୍ଯ୍ୟାମୀ ସାର୍, ଦିଲୀପ ଭୋଇ ସାର୍, ଉମେଶ ଦାଦା, ରିଙ୍କୁ sir, Sunil sports, each and every member of ଆମର କ୍ରିକେଟ ପରିବାର, ବିକାଶ, ଯେ କି ମୋର କ୍ଲାସମେଟ ସନିୟତେ, ବିକାଶ କେ, ସମସ୍ତଙ୍କୁ, ଯେମିତି ଆମେ 10ଟା ମେମ୍ବର ଅଛୁ, ସମସ୍ତଙ୍କୁ ହାର୍ଟଲି thanks ଦେମି। ସେମାନଙ୍କର ବିନା ତାମାନେ ଆଜ୍ ମୁଇଁ ଇନ ନି ଥିତି, ସେମାନେ ଅଛନ୍ ବୋଲି ମୁଇଁ ଆଜ୍ ଇନ ଅଛେଁ। ତ ସ୍ପେସିଆଲ thanks two ଆମର କ୍ରିକେଟ ପରିବାରର ସବୁ ମେମ୍ବର କେ ମୋର special thanks and thank you to all the viewers who join and goodbye to all. Good night. Thank you, thank you. ବର୍ତ୍ତମାନ ଆମ ସାଙ୍ଗେ ଯୋଡ଼ି ହେଇଥିଲେ ହନୁ ଭାଇ। ବହୁତ ସୁନ୍ଦର ସେ ଆମେ ଆଲୋଚନା କଲା କ୍ରିକେଟିଂ ଲ ଉପରେ। ଆଉ ଫେର୍ କେ ସମସ୍ତଙ୍କୁ ଧନ୍ୟବାଦ ଜଣାମା, ଯେନ୍ମାନେ କି ଆଜି କ୍ରିକେଟ ଟକ୍ ପ୍ରୋଗ୍ରାମରେ ଜଏନ୍ କରିଥିଲେ। ଆମେ କ୍ରିକେଟ ଗସିପ୍ ପ୍ରୋଗ୍ରାମ ଅମୁମନ କରସୁଁ, କିନ୍ତୁ ଆଜି କ୍ରିକେଟ ଟକ୍ କରୁଥିଲା। ତାର କାରଣ ହଉଛେ ନୂଆ କିଛି ଲ, ଯେନ୍ଟା କି ମଡିଫାଏ ହେଇସାରିଛେ ବିସିସି, ସରି, ଆମର ଏମସିସି ଦ୍ୱାରା। ତ ସେ ଉପରେ ଆଲୋଚନା କଲା। ଆପଣ ମାନେ ଭଲ ଭାବେ ସମସ୍ତେ ମାନେ ଲ ଉପରେ ଆଲୋଚନାକେ ଶୁଣିଥିବେ। ଆଶା କରୁଛୁଁ ସମସ୍ତେ ଇ ଇନଷ୍ଟାଗ୍ରାମରେ ଜଏନ୍ କରି କରି ନିଜର ବହୁମୂଲ୍ୟ ସମୟ ଦେଇକରି ଆମକୁ ବହୁତ ଉତ୍ସାହିତ କରିଛନ୍। ଧନ୍ୟବାଦ ସମସ୍ତଙ୍କୁ। ଆଉ ଗୋଟେ କଥା, ଗୋଟେ ଆନାଉନ୍ସମେଣ୍ଟ କର୍ମା କି ଆମର ରୋନୁ ଭାଇଙ୍କର ସାଙ୍ଗେ ଯେ ରବିବାର ଦିନ, ସଣ୍ଡେ ଦିନ ଯେନ୍ ପ୍ରୋଗ୍ରାମ ଥିଲା, କ୍ରିକେଟ ଗସିପ୍ ପ୍ରୋଗ୍ରାମ ଥିଲା ସଣ୍ଡେରେ, ତ ସେ କ୍ରିକେଟ ଗସିପ୍ ପ୍ରୋଗ୍ରାମ ତାଙ୍କର କିଛି ପର୍ସନାଲ କାମ ଥିବାର ଯୋଗି ଆମେ ଶୁକ୍ରବାର କରିଦେଇଛୁଁ। ଶୁକ୍ରବାର ଦିନ ଆମେ କ୍ରିକେଟ ଗସିପରେ ଫେର୍ ଥରେ ଜଏନ୍ ହେମା। ଆଜି ତ ମଙ୍ଗଳବାର, ବୁଧବାର, ଗୁରୁବାର, ଆଉ 2 ଦିନ ପରେ ଫେର୍ କ୍ରିକେଟ ଗସିପ୍ ପ୍ରୋଗ୍ରାମରେ ଆପଣମାନଙ୍କ ସମସ୍ତଙ୍କ ସାଙ୍ଗେ ଫେର୍ ଦେଖା ହେବା। ସମସ୍ତଙ୍କୁ ଫେର୍ ଥରେ ଧନ୍ୟବାଦ କ୍ରିକେଟ ଟକ୍ ପ୍ରୋଗ୍ରାମରେ ଜଏନ୍ କରିଥିବା ଲାଗି। ଆଉ ଇ ଲାଇଭ୍ ସେସନକେ ଆପଣମାନେ ଫେର୍ କେ ଇନଷ୍ଟାଗ୍ରାମ ପେଜରେ ଦେଖିପାରବେ, କୁମାର ଆନନ୍ଦ ଅଫିସିଆଲ 1537 ଇନଷ୍ଟାଗ୍ରାମ ପେଜରେ ଦେଖିପାରବେ। ଆଉ ଯେନ୍ମାନେ ମିସ୍ କରିଦେଇଛନ୍ ଇ ଲାଇଭ୍ ସେସନକେ, ଆପଣମାନେ ୟୁଟ୍ୟୁବ ଚ୍ୟାନେଲ, କୁମାର ଆନନ୍ଦ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ମାଧ୍ୟମରେ ସବସ୍କ୍ରାଇବ କରିଦେବେ ଆଉ ତାକେ ଆରାମ ସେ ଦେଖିପାରବେ। ଆଉ ବି ଯେନ୍ ଯେନ୍ ଖେଳାଳି ମାନଙ୍କର ସାଙ୍ଗେ ଲାଇଭ୍ ରହିଛେ, ସେମାନଙ୍କଟା ବି ଦେଖିପାରବେ କୁମାର ଆନନ୍ଦ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ମାଧ୍ୟମରେ। ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ ଫେର୍ ଥରେ ଲାଷ୍ଟକେ ଯୋଡ଼ିଥିବା ଲାଗି। Thank you Kishan, join କରିଥିବା ଲାଗି। ଉମେଶ ପାଣ୍ଡେ, ଜୁହାର, ଜୁହାର ଉମେଶ ଭାଇ। ସରି, ଟାଇମ ବହୁତ ହେଇଗଲାନ, ତ ଆଜି ପ୍ରୋଗ୍ରାମକେ ଆମେ ରଖୁଛୁ। ଫେର୍ ଥରେ ଆପଣଙ୍କ ସାଙ୍ଗେ ଫେର୍ ଦେଖା ହେବା ଶୁକ୍ରବାର ଦିନ, ଶୁକ୍ରବାର ଦିନ ଠିକ ରାତିରେ 8 ବଜେ। ବହୁତ ବହୁତ ଧନ୍ୟବାଦ, ରହୁଛୁ, ନମସ୍କାର।